ସମସ୍ତଙ୍କୁ ଜୁହାର। ଆଜି ବକ୍ ବକ୍ ର ଫେର୍ ଗୁଟେ ନୂଆ ଏପିସୋଡ କେ ସମସ୍ତଙ୍କୁ ୱେଲକମ୍। ଆଉ ଆଜି ଆମର ବକ୍ ବକ୍ ପ୍ରୋଗ୍ରାମ ରେ ଅଛନ୍ ଏଗେନ୍ ଗୁଟେ ବଢ଼ିଆ ଆର୍ଟିଷ୍ଟ। ସେ ଗୁଟେ IT professional ବି ଆନ୍, ବହୁତ ବଢ଼ିଆ ଗୀତ ବି ଗାଏସନ୍, ବହୁତ ବଢ଼ିଆ ଗୀତ ବି ମାନେ କମ୍ପୋଜ କରସନ୍। ଆଉ ତାଙ୍କର କମ୍ପୋଜିସନ ମାନଙ୍କର ମେନ୍ ଜିନିଷଟା ହଉଛେ କି ସେ କେନ୍ସି ଖରାପ ୱାର୍ଡ ୟୁଜ୍ ନାଇଁ କରନ୍, ଆଉ ବହୁତ ଇନୋଭେଟିଭ ୱେରେ ତାଙ୍କର କମ୍ପୋଜିସନ ମାନେ ସବୁ ରହିସି। ଆଉ ଆସୁନ୍ ଆମେ ତାଙ୍କ ସାଙ୍ଗେ କଥା ଲାଗ୍ମା, ତାଙ୍କର ଲାଇଫ ଷ୍ଟୋରିଟା ଶୁଣମା, କେନ୍ତା ଥିଲା, କାଣା ନାଇଁ ତାଙ୍କର ଲାଇଫ ଷ୍ଟୋରିଟା, ଆଉ ଜାନମା ତାଙ୍କର ବିଷୟରେ ଆହୁରି ବେଶୀ। ସେ ଆଉ କେହି ନୁହେଁ, ଆମର ସମ୍ବଲପୁରର, ଆମର ଜୁହାର ପରିବାରର ଗୁଟେ ମେମ୍ବର ଆନ୍, ତାଙ୍କର ନାଁ ସତ୍ୟଜିତ ଚଇନି। ଆଉ ଆସନ୍ ଆମେ ତାଙ୍କୁ ଭେଟ କର୍ମା। ୱେଲକମ୍ ସତ୍ୟଜିତ। ଦା, ନମସ୍କାର ଆଉ ବହୁତ ବହୁତ ଧନ୍ୟବାଦ ମତେ ଡାକବାର ଲାଗି, ସୁଯୋଗ ଦେବାର ଲାଗି। ନାଇଁ, ତମର ଲାଇନ୍ ତ ବହୁତ ଦିନ ଥିଲା, କିନ୍ତୁ ଯେହେତୁ ଆମେ ଭାବୁଥିଲୁ କି ପହଲା ଅଲଗା ମାନେ ଆସୁନ୍, ତାପରେ ଆମର ଜୁହାର ପରିବାର ମେମ୍ବର ମାନେ ଆସବେ, ତ ସେଥିଲାଗି ଟିକେ ଲେଟ୍ ହେଲା। ତ ଆରମ୍ଭ କର୍ମା ସତ୍ୟଜିତ? ବିଲକୁଲ ଦା। ହଁ, ଟିକେ ନର୍ଭସ ଅଛେ, ବଟ୍ ବିଲକୁଲ ଷ୍ଟାର୍ଟ କର୍ମା। ନାଇଁ, ନାଇଁ, ମାନେ କିଛି ନର୍ଭସ ହେବାର କିଛି ନାଇଁ ନ, କାଁ କରି ଆମେ ଯେନ୍ତା ନାଇଁ, ତମର ରିସର୍ଚ୍ଚ ଟା ବହୁତ ଷ୍ଟ୍ରଙ୍ଗ ଥିସି ଦାଦା। ମୁଇଁ ଯେତ୍କି ଏପିସୋଡ ଦେଖିଛେଁ, କାହାକେ କେନ୍ସି ହିସାବରେ ନାଇଁ ଛାଡ ବୋଲେ ଦେଖାଯିବ ଆଜି ମୋର୍ ଟା କାଣା କାଣା ରାଜ ଖୁଲବ ଯେ। ତ ଆମେ ନର୍ମାଲି ଆମେ ଯେନ୍ତା କଥା ଲାଗ୍ସୁଁ, ଭେଟ୍ ପଡଲେ, ଏଛେନ୍ ତ ଆମର ଗୁଟେ ଫଙ୍କସନ ଟେ ସରିଛେ, ପଖାଲ ଭୋଜି ଆମର ଗୁଟେ ଥିଲା, ରାଇଟ୍? ଆଉ ଆଜ୍ଞା। ପଖାଲ ଭୋଜି ସାରି କରି ତମେ ଘରକେ ଗଲ, ମୁଇଁ ଇନୁ ଅଛେଁ, ଆଉ ଆମେ କଥାବାର୍ତ୍ତା ଲାଗୁଛୁଁ। ତ କିଛି ନର୍ଭସ ହେବାର ନାଇଁ ନ, ଯେନ୍ତା ଆମେ କଥା ଲାଗ୍ସୁଁ ନର୍ମାଲି ଆମେ ଏନ୍ତା କଥା ଲାଗ୍ମା, କେନ୍ସି କ୍ୱେଶ୍ଚନ ଏନ୍ତା ବି ନାଇଁ ହୁଏ ଯେନ୍ଟା କି ତମକୁ ଅକ୍ୱାର୍ଡ ଫିଲ୍ ହେବା। ବିଲକୁଲ। ସେଥିଲାଗି କିଛି ଅସୁବିଧା ନାଇଁ। ତ ଆଜି ବକ୍ ବକ୍ ୱିଥ୍ ସତ୍ୟଜିତ ଚଇନି ଏଛେନ୍ ଆମେ ଆରମ୍ଭ କର୍ମା। ଆମେ କାଣା କର୍ମା, ତମର ଛୁଆ ବେଲର କଥା ବି ଟିକେ ଲାଗ୍ମା, ତମର ବଡ ବେଲର, ତମର ବିହାଘର କଥା, ତମର IT profession ର କଥା, ମାନେ ସବୁ କେ ମିଶେଇକରି କଥା ଲାଗ୍ମା। ଆଉ ତମେ ଖୁଲିକିରି କହେବ ବୋଲି ମୋର ଆଶା। ନିଶ୍ଚୟ ନିଶ୍ଚୟ, ହଁ। ମୁଇଁ ଖୁଲା ଖୁଲି ଲୋକ୍ ତ ଯାହା ବି। ରାଇଟ୍। ତ ସତ୍ୟଜିତ, ତମର ଘର ସମ୍ବଲପୁରରେ, ତମ ବାପା ଗୁଟେ ବ୍ୟାଙ୍କ ଅଫିସର ଥିଲେ, ତମେ ସମ୍ବଲପୁରରେ ପଢାପଢି କରିଛ ସବୁ, କିନ୍ତୁ ବହୁତ ଲୋକ୍ ନାଇଁ ଜାଣିଥିବେ କି ତମେ କେନ୍ ସ୍କୁଲରେ ପଢିଛ କି କାଣା ପଢିଛ। ତମେ ଯେନ୍ ସ୍କୁଲରେ ବି ପଢିଛ, ସେ ସ୍କୁଲରେ କେନ୍ତା ଟିଚର ଥିଲେ, କେତେ ମିସ୍ କରସ ସେ ସ୍କୁଲରେ, ସାଙ୍ଗମାନଙ୍କୁ କେତେ ମିସ୍ କରସ, ଏଇ ସବୁ ବିଷୟରେ ଟିକେ କଥା ଲାଗ୍ମା ପହଲା। ବିଲକୁଲ। ଷ୍ଟାର୍ଟିଂ ଦ ମାନେ ମୋର ସ୍କୁଲିଂ ଟା ଷ୍ଟାର୍ଟ ହେଲା ସମ୍ବଲପୁରର ଆଶାପାଲି ସ୍କୁଲରୁ। ହଁ, ବାପାଙ୍କର ଟ୍ରାନ୍ସଫର ହେଇଯାଇଥିଲା, ସେ ଥିଲେ ମିଦନାପୁର ଡିଷ୍ଟ୍ରିକ୍ଟରେ, ୱେଷ୍ଟ ବେଙ୍ଗଲ। ତ ସେନ ଏଗେନ୍ ବଙ୍ଗାଳୀ ଏଜୁକେସନ ଇ ସବୁ କମ୍ପଲସରି ଥିଲା ମଦର ଟଙ୍ଗ, ମଦର ଲାଙ୍ଗୁଏଜ ହିସାବରେ। ତ ମୁଇଁ ପଳେଇ ଆସିଲି ମୋର ବଡ ମାଉସୀ ଘରକେ, ଏକଲା ସେ ଛୋଟ ଥିଲା ବେଲେ, ଆଉ ପହଲା 2 ବରଷ ମୁଇଁ ତାଙ୍କର ଘରେ ରହିକରି ପଢାପଢି ଷ୍ଟାର୍ଟ କଲି। ବେଲେ ବଡ ମାଉସୀ ସେ ଆଶାପାଲି ସ୍କୁଲରେ ଟିଚର ଥିଲେ। ତ ସେନୁ ମୋର ସ୍କୁଲ, ଆଜ୍ଞା। ଟିକେ ରହ। ମୋର ସାଉଣ୍ଡ ଟା ଭଲ ନାଇଁ ଆସବାର ବୋଲି କହୁଛନ୍। ଟିକେ ଆମେ ଖାଲି ଦେଖିଦଉଁ। ଓକେ, ସାଉଣ୍ଡ ଟା କାଁ ଭଲ ନାଇଁ ଆସବାର। ଗୋଟେ ପ୍ରୋବ୍ଲେମ ଥିବା। ହ୍ୟାଲୋ, ସତ୍ୟଜିତ? ହଁ ଦାଦା। ଶୁଭୁଛେ? ହଁ, ଶୁଭୁଛେ। ହଁ, ବିଲକୁଲ। ତମର ସାଉଣ୍ଡ ଟା ମତେ ନାଇଁ ଆସବାର, ଟିକେ ରହିଥ। ଆଚ୍ଛା। ହ୍ୟାଲୋ, ଶୁଭୁଛେ ସତ୍ୟଜିତ? ହ୍ୟାଲୋ। ହଁ ଦାଦା, ମତେ ଶୁଭୁଛେ, ତମକୁ ଶୁଭୁଛେ? ଟିକେ ରହିଥା, ମୁଇଁ ଟିକେ ହଁ, ହଁ ଦାଦା, ହଁ। ସିଓର, ସିଓର ଦାଦା, ହଁ। ହ୍ୟାଲୋ ସତ୍ୟଜିତ, ଶୁଭୁଛେ? ହଁ ଦାଦା, ମତେ ଶୁଭୁଛେ କ୍ଲିୟର। ତମକୁ ମୋର ଭଏସ ଆସୁଛେ ତ? ତମର ଆୱାଜଟା ମତେ କେନ୍ତା ନାଇଁ ଶୁଭା। ହ୍ୟାଲୋ, କେନ୍ତା ନାଇଁ ଶୁଭା ତ? ହ୍ୟାଲୋ, ନାଇଁ ଶୁଭା ତ? ରହ, ଟିକେ ରହ। ହ୍ୟାଲୋ। ହଁ ଦାଦା, ଏବେ ଆସଲା? ହଁ, ଶୁଭଲା? ହଁ, ବଢିଆ। ହଁ, ମତେ ତ କ୍ଲିୟର ଶୁଭୁଛି, ହଁ। ପୁରା। ହଁ। ଆଚ୍ଛା। ହଁ। ଆଚ୍ଛା, ଠିକ ଅଛେ, ଶୁଭୁଛେ? ବଢିଆ, ହଁ, ଏକଦମ କ୍ଲିୟର ଦାଦା। ଚାଲ, ହଉ। ହଁ। ଚାଲ, ଏଛେନ୍ ଆରମ୍ଭ କର୍ମା। ଆଜ୍ଞା। ଆମର ପ୍ରୋଗ୍ରାମ। ତ, ହଁ, ତମର ଛୁଆ ବେଲ ସ୍କୁଲ ଟାଇମର କଥା କହୁଥିଲ। ହଁ, ବେଲେ ସ୍କୁଲଟା ମୁଇଁ ଷ୍ଟାର୍ଟ କଲି, ମାନେ ବଡ଼ମା ଘରୁ ରହିକରି 2 ବରଷ ଷ୍ଟାର୍ଟ କଲି। ତ ସେତେବେଲେ ମୁଇଁ ଆଶାପାଲି ସ୍କୁଲ ଯାଉଥିଲି। ଆଶାପାଲି ସ୍କୁଲରେ ଯେହେତୁ ବଡ଼ମା ଟିଚର ଥିଲେ, ତ ଆରାମସେ ମୋର ବଡ଼ ମାଉସୀ, ତାଙ୍କର ସାଙ୍ଗେ ମୁଇଁ ମାନେ ସ୍କୁଲ ଜାନା ଆନା କରେ, ତାଙ୍କର ଘରେ ରହୁଥିଲି। ତାପରେ 2 ବର୍ଷ ପରେ, ବାପା ତ ସେନ ଚାକିରି କରୁଥିଲେ, କିନ୍ତୁ ଯେହେତୁ ସାନ ଭାଇର ବି ପଢାପଢି ଅସୁବିଧା ହେଲା, ଫେର ମା ଆଉ ସାନ ଭାଇ ଭଉଣୀ ସମସ୍ତେ ପଳେଇ ଆସିଲେ ଇଆଡେ। ତାପରେ ମୋର ସ୍କୁଲିଂ ଟା 5 କ୍ଲାସ ତକ୍, 1ରୁ 5 ପଢି ସାରିଲା ପରେ ସ୍କୁଲିଂ ଟା ମୁଇଁ ପୁଲିସ ଲାଇନ ME ସ୍କୁଲରେ କଲି, 6-7। ପୁଲିସ ଲାଇନ ME ସ୍କୁଲରୁ ତାପରେ ନେକ୍ସଟ ମୋର ଷ୍ଟାର୍ଟ ହେଲା ଦାଦା, ବୁଢାରଜା ହାଇସ୍କୁଲ। ବୁଢାରଜା ହାଇସ୍କୁଲରେ 8, 9, 10 ମୋର କମ୍ପ୍ଲିଟ କଲି। 8, 9, 10 କରି ସାରିଲା ପରେ ମୁଇଁ ମୋର +2 ଟା NSCB କଲେଜରୁ କଲି। ଆଉ ତାପରେ +2 ପରେ ଏଇ ଆମର ସମ୍ବଲପୁର ୟୁନିଭର୍ସିଟି ଅଣ୍ଡରରେ ମୁଇଁ ମୋର BCA ଟା କଲି। BCA ପରେ ତ ଆମେ, ହଁ, ତ ଆମେ ସେ ସବୁକେ କଥା ହେମା। ତ ମାନେ ମୁଇଁ ଯେନ୍ଟା ଶୁନିଛେ ବୁଢାରଜା ସ୍କୁଲରେ ତମେ ଟିକେ ମାନେ ବଦମାସିଆ ଟାଇପର ଟିକେ ଥିଲ। ସେ ଆଲୁ ମୁଢି ବାଲାର ଏପିସୋଡ। ହଁ ଦା, ବୁଢାରଜା ସ୍କୁଲରେ ମାନେ ସେ ଟାଇମରେ ଟିକେ ଉତ୍ପାତ ହବାର ସଉକ ଟା ଟିକେ ବେଶୀ ବଢି ଯାଇଥିଲା, ବୋଇଲେ ସାଙ୍ଗମାନେ ବି ଏନ୍ତା ଥିଲେ। ତ ମାନେ ମୁଇଁ ଆଉ ମୋର ଗୁଟେ ସାଙ୍ଗଟେ ଥିଲୁ, ତାପରେ ଦୁଇ ତିନିଟା ଏନ୍ତା ଆମେ ଥିଲୁ, ଆମେ ଗୁଟେ ଉତ୍ପାତିଆ ଗୋଷ୍ଠୀରେ ରିନାଉଣ୍ଡ ଥିଲୁ, ମାନେ ସେମାନେ ପିଲାମାନେ ହେନ୍ତା ଉତ୍ପାତ ନାଇଁ, ସେ ଆଲୁ ମୁଢି ବାଲା ନିକେ ଯାଇକରି ସେ ମୁଗଫଲି ଖାଇବାରଟା, ଏଇ ସବୁ ଜିନିଷ ମାନେ ବେଶୀ ହଉଥିଲା। ହଁ, ସବୁଆଡୁ ଦା ଆଲୁ ମୁଢି, ମାନେ ଆମେ ଚାହୁଁ କି ଆମେ ଦାଦା ହଉଁ ସେ ସ୍କୁଲର, ତ ଆଲୁ ମୁଢି ବାଲା ନିକେ ଯିମୁ ବୋଇଲେ ଆଲୁ ମୁଢି ବାଲା ଆମକୁ ହିଁ ମୁଢି ଦେବାର କଥା, ଆଉ କାହାକେ ନାଇଁ ଦେବାର। ସେ ଯେତେ ଲାଇନ ଲାଗିଥାଉ, କାଏଁ ବୁଢା ମାନେ ସ୍କୁଲର ଯେତେବେଲେ ରିସେସ ଟା ହେସି, ଫାର୍ଷ୍ଟ 10 ମିନିଟ ଟା ସମସ୍ତେ ସେ ମୁଢି ବାଲା ନିକେ ଦୌଡୁସନ୍, ସେ ଲିଟି ନିକେ, ବୋଇଲେ ସେନ ଭିଡଟା ଯାହା ହେଲେ ଯେ ବେଶୀ ଥିସି। କିନ୍ତୁ ଆମେ ପହଞ୍ଚିଲୁ ବୋଇଲେ ସେ ଆଇଦର ଆମର ଲାଗି ବନେଇ କରି ରଖିଥିବାର କଥା ୟା ଫିର ଆମକୁ ଫାର୍ଷ୍ଟ ସର୍ଭ କରବା। ନାଇଁ କଲା ବେଲେ ଆଇଦର ତାର ସେ ମୁଢି ଗଞ୍ଜ ଟା ଉଠେଇ କରି ନେଇ ଯାଉଁ, ପଡିଆ ଥି ରଖି ଦଉଁ, ଆଉ ପିଲାମାନଙ୍କୁ ଡାକୁ, ଖାଇବ ଆସ ବୋଲିକରି, ୟା ଫିର ତାର ସେ ବାଦାମ ଜାର୍ ମାନେ ଉଠେଇ କରି ନେଇ କରି ପଡିଆରେ ରଖି ଦଉଁ, ଆସ ଏତାରଟା ଲୁଟମା ବୋଲିକରି। ଏ ଖାଇ ପିଇ ତ ସମସ୍ତେ ଦିଅନ୍ତା, ତାପରେ ସେ କାନ୍ଦି କାନ୍ଦି ଯାଏ, ଆଉ ମାଡଟା ଆମେ ଖାଉଁ, ଯୋଉ ଧୁରକୁଟା। ଏବ୍ ତକ୍ ସେ ମାଡ ସୋର ଅଛେ। ତମେ ସ୍କୁଲରେ ମାଡ ବି ଖାଉଥିଲା। ଆଉ ଗୁଟେ କଥା ଶୁନବାର କେ ମିଲସି ଯେ ତମେ ମାନେ ସ୍କୁଲରେ ହେତେ ପଞ୍ଚୁଆଲ ବି ନାଇଁ ଥାଇ। ସକାଲେ ଶନିବାର ଦିନ ସ୍କୁଲ କେ ଯିବାର କଥା, ତମର ସାଙ୍ଗ ଗୁଟେ ଅଛନ୍, ସେ କହୁଥିଲେ ମତେ, ସେ 6 ବଜେ ଆସ, 5 ମିନିଟ ରେଡି ହଉଛେ କହ, ଆଉ ବହୁତ ମାନେ କେତେ ହେଟା ଟିକେ ଆଏ ଦା, ମୁଇଁ ସକାଲୁ ଟିକେ ନାଇଁ ଉଠି ପାରେ ବେଲେ ସେ ବିଚରା କେ ମୁଇଁ ଡକେଇ ଦିଏ। ମୋର୍ ଦୁଇଟା ସାଙ୍ଗ ଆକ୍ଚୁଆଲି, ଆଉ ଗୁଟେ ସାଙ୍ଗ ଖାସ କରି ମୁଇଁ ଯାହାଙ୍କର ସାଙ୍ଗେ ପ୍ରାୟ ଯାଉଥିଲି, ଦୁଇ ଜଣ ପାଖେ ରହୁଥିଲୁ, ପ୍ରତାପ ବୋଲି ମୋର ବହୁତ କ୍ଲୋଜ ସାଙ୍ଗଟେ। ବେଲେ ସେ ଡକେଇ ଦିଏ, ସେ ବିଚରା ଆସନ୍, ଆସିକରି ଟାକି ଦେବେ, ମୁଇଁ ଆଉଛେଁ, ଆଉଛେଁ, ଆଉଛେଁ। ଆଉ ଆମର ନିୟମ ଥିଲା କି ପ୍ରେୟାର ଟାଇମରେ ଆମକୁ ପହଞ୍ଚିବାର ଅଛି। ପ୍ରେୟାର ଟାଇମରେ ଯଦି ନାଇଁ ପହଞ୍ଚିଲୁ ବେଲେ ଯେନ୍ ପ୍ରକାର ମାଡ଼ ମିଲୁଥିଲା ଦାଦା ଆମ ଟାଇମରେ, ମାନେ ମୁସ୍କିଲ ହେ। ତ ଆମେ କାଣା କରୁ, ସେ ଆଉ ମେନ୍ ଗେଟ୍ ବନ୍ଦ ହେଇଯାଇଥିବା, ଛୋଟ ଗେଟ୍ ଖୁଲା ହେଇଥିବା କି ଇମାନେ ପ୍ରେୟାର ମିସ୍ କରିଛନ୍ ବୋଲି, ଯେନ୍ ମାନେ ସେ ଛୋଟ ଗେଟ୍‌ରେ ଢୁକବେ। ତ ସେ ବୁଢ଼ାରଜା ସ୍କୁଲ ପଛାଡ଼ି ଦାଦା କବ୍ରିସ୍ତାନ ଅଛି। ସେ ପ୍ରେୟାର ସରବା ଯେନ୍ ଦିନ ମାଡ଼ ଖାଇଲୁ ତ ଖାଇଲୁ, ନାଇଁ ହେଲେ ସେ କବ୍ରିସ୍ତାନ ଡେଗି କରି ଆସୁ, ଭିତର ଆଡୁ, ପଡିଆ ଆଡୁ ଲୁକି ଲୁକା କରି ସେ କବ୍ରିସ୍ତାନରୁ ପଛାଡୁ ପଛାଡୁ, ଗଛ ମାନଙ୍କର ପଛାଡୁ ଏନ୍ତା ଲୁକି କରି କ୍ଲାସ ରୁମ ଭିତରକେ ସମହାଉ ଏଣ୍ଟର କରମୁ, କାଇଁ ଟିଚର ଆସବା ଟିକେ ଟାଇମ ଥିସି, ମାନେ ପ୍ରେୟାର ସରିଥିସି, ପିଲାମାନେ ସେଟଲ ଡାଉନ ହଉଥିସନ୍, ଟିଚର ମାନେ ଷ୍ଟାଫ ରୁମକେ ଯାଇଥିସନ୍, ଆଉ ସେ ଭିତରେ ଆମେ ଏଣ୍ଟ୍ରିଟେ ମାରସୁ ଯେନ୍ତା ସେନ୍ତା କରି କରି। ନାଇଁ ହେଲେ ବହୁତ ଥର ଏନ୍ତା ହେଇଛି କି ସେ ସ୍କୁଲ ଯାଇଛୁ ହାଫ, ଯେହେତୁ ସକାଲୁ ଚାଲେ ତ 2 ବଜେ ତକ ସରିଯାଏ, ବୋଇଲେ 2 ବଜେ ତକ କେନ୍ ସାଙ୍ଗ ଘରେ, କେନ୍ କାହାର ଘରେ, କେନ୍ତେ କରି ପିକନିକ ଯିମା, କାଣା କରମା, ଆଉ କାଣା କରମା, ଆଉ କାହାକେ ଟାର୍ଗେଟ କରମା, ହେ ସବୁ ଚର୍ଚ୍ଚା ଚଲଉଥିଲୁ, ଆଉ 2 ବଜଲେ ଫେର ଘରକେ ରିଟର୍ନ। ରାଇଟ, ତ ଆମେ ଟିକେ କମେଣ୍ଟ ମାନେ ଦେଖିଦେମା, କିଏ କିଏ କାଣା କାଣା କହୁଛନ୍, ହେଲା? ହଁ। ତ ଆମର ସେ କଳାହାଣ୍ଡିରୁ ସର୍ବେଶ୍ୱର ଭୋଇ ଆଜ୍ଞା ବି ଯୋଡ଼ିଛନ୍, ଜୁହାର ଦା ଜୁହାର ବୋଲି କହୁଛନ୍। ସୁଭାଶିଷ କହୁଛନ୍, ଦାଦା ତୁମର ସାଉଣ୍ଡ ଟିକେ କମ୍ ଆସୁଛେ। ସୁଭାଶିଷ ବୋଧେ ଏଛେନ୍ ସାଉଣ୍ଡଟା ମାନେ ଠିକ୍ ହେଇଥିବା। ସଂଯୁକ୍ତା ପାଢୀ ମାଉସୀ କହୁଛନ୍, ଏଇଟା ସୋନାଲିକାର ମା, ସୋନାଲିକାର ମା, ସେ ବି ଦେଖୁଛନ୍, ସେ ବି ସାଉଣ୍ଡ କମ୍ ଆସୁଛେ ବୋଲି କହୁଛନ୍। ପ୍ରତିଭା ରାନୀ ଭୁଏ ବି ଦେଖୁଛନ୍, ବବଲ ବି ଦେଖୁଛନ୍। ଆଉ ପ୍ରତ୍ୟୁଷ ଆଜ୍ଞା ବମ୍ବେର, ପ୍ରତ୍ୟୁଷ ଆଜ୍ଞା ବମ୍ବେର ସେ ଅଛନ୍, ସେ ବି ଦେଖୁଛନ୍। ନମସ୍କାର। ଆଉ ସୁଭାଶିଷ ପତି ଅଛନ୍, ଠିକ୍। ଆଜ ସବୁ ସର୍ବେଶ୍ୱର ଆଜ୍ଞା କହୁଛନ୍, ଆଏଜ୍ ବିଶ୍ୱଜିତ ଦାଦା ଆଉ ସତ୍ୟଜିତ ଦାଦାଙ୍କର ଏଟା ଆମେ ଦେଖମା ବୋଲିକରି, କମାଲ ଦେଖମା। ତ ହେନ୍ତା ବହୁତ ବହୁତ ଜନ ଦେଖୁଛନ୍। ଆମର ସାଙ୍ଗେ ରତନ ପୂଜାରୀ ଦାଦା ବି ଅଛନ୍। ରତନ ପୂଜାରୀ ଦାଦା କହୁଛନ୍, "लूट लूट के महान खायो लॉर्ड कृष्णा, लूट लूट के मुढ़ी खायो ବ୍ର ଚଇନି।" ମମତା ଦେଖୁଛେ ମାନା, ଏଇଟା ମାନା ଦେଖୁଛେ ୟୁକେ ରୁ, ହେନ୍ତା ବହୁତ ବହୁତ ଲୋକ ଦେଖୁଛନ୍। ତ ସତ୍ୟଜିତ, ତମେ ଯେତେବେଳେ ବିସିଏ କଲ, ତମେ ବିସିଏ ତ ସମ୍ବଲପୁର ୟୁନିଭର୍ସିଟିରେ କଲ, ତାଙ୍କର ଗୋଟେ ଷ୍ଟଡି ସେଣ୍ଟର ଥିଲା, ଏନଆଇସି ବୋଲିକିରି ସମ୍ବଲପୁରରେ, ସେନୁ କଲ। ଆଉ ସେନୁ ଗୋଟେ ତମର ବହୁତ ବଢିଆ ଗୋଟେ ଫଙ୍କସନ ଟେ ହେଇଥିଲା। ସେ ଫଙ୍କସନ ଟା ବହୁତ, ସେ ଫଙ୍କସନ ବିଷୟରେ ଟିକେ, କେନ୍ତା ହେଇଥିଲା ସେ ଫଙ୍କସନ ଟା, ଏଇ ସବୁ। କେନ ଦା, ଭୁବନେଶ୍ୱରର କେଁ? ଦୁଇଟା ଫଙ୍କସନ କରିଥିଲି। ତମେ ନାଇସ୍ ରେ ଗୋଟେ ଫଙ୍କସନ ଟେ କରିଥିଲ। ହଁ, ସେଟା ଲାଷ୍ଟ ଇୟର ରେ କରେଇଥିଲି ଦା। ସେ ଫଙ୍କସନ ଟା ମାନେ ବହୁତ ହି ଜବରଦସ୍ତ ଫଙ୍କସନ ଟେ, ମାନେ ହେବା ତ ଏହେଦେ ହେ ଲେଭେଲ ର ପ୍ରୋଗ୍ରାମ ହଉଥିବା, ବଟ୍ ମୋର ଜାନବାର ଭିତରେ କଲେଜ ବଲେଜ ଟାଇମ ରେ ମାନେ ଆମର ସମ୍ବଲପୁର ସାଇଡ ରେ ସେ ଲେଭେଲ ର ପ୍ରୋଗ୍ରାମ ନାଇଁ ହଉଥାଏ। 2 ଦିନ ର ପ୍ରୋଗ୍ରାମ କରେଇଥିଲୁ। ଆଉ ଯେହେତୁ ମାନେ ମୁଇଁ ମ୍ୟୁଜିକାଲି ବହୁତ ହେତେବେଲେ ଆକ୍ଟିଭ ଥିଲି, କଟକ ପ୍ରାୟ ଜାନା ଆନା ବି ମୋର ଥିଲା। ତ ସେ ଟାଇମ ରେ ମାନେ ଆଉ ମୋର ଗୋଟେ ବଢିଆ ସାଙ୍ଗଟେ ଥିଲେ ଚିଣ୍ଟୁ ବୋଲିକରି, ତାଙ୍କର ସାଙ୍ଗେ ବି ଯୋଡ଼ି କରି ସେ ପ୍ରୋଗ୍ରାମ ଟା ଏନ୍ତା ଥିଲା, 2 ଦିନ ଥିଲା। ଗୁଟେ ଦିନ ଥିଲା ଆମର ଲୋକାଲ ଟ୍ୟାଲେଣ୍ଟ ମାନକୁ ଚାନ୍ସ ଦମା, ଯେନ୍ ମାନେ ନାଇସ୍ ରେ ପଢୁଛନ୍ କି ତାଙ୍କର କେନ୍ସେ ରିଲେଟିଭ ଅଛନ୍ କି କିଏ ବି ସମ୍ବଲପୁରରୁ ଯେ ଭଲ୍ କିଛି ପରଫର୍ମ କରବାର୍ ଲାଗି ଚାହୁଁଛେ, ସେ ଆସିକରି କରବେ ଫାର୍ଷ୍ଟ ଡେ। ସେକେଣ୍ଡ ଡେ ଆମର ଥିଲା କଟକରୁ ଆମେ ଟି ସୋରି, ଆମର ସେତେବେଳେ ଗୁଟେ ଡାନ୍ସ ଗ୍ରୁପ ଟେ ଥିଲେ, ସେ ଡାନ୍ସ ଗ୍ରୁପ ର ନାଁଟା ମୋର ମନେ ନାଇଁ ପଡବା ଦା, I think prince dance group କି କିଏ ଗୁଟେ ଥିଲେ, ସେ ଡାନ୍ସ ଗ୍ରୁପ କେ ଡକେଇଥିଲୁ। ଆଉ ସେଟା ଗୁଟେ ଅତି ହାଇ ଲେଭେଲ ର ହେଇଥିଲା ଦା, ମାନେ ବହୁତ ଟେ ସ୍ପନ୍ସର ବନ୍ସର କଲେକ୍ଟ କରି କରି ଶ୍ରୀକାନ୍ତ ମୋର ଗୁଟେ, ଆମର ଜୁହାର ପରିବାରର ଯେନ୍ ମେମ୍ବର ଥିଲା, ମୋର ଜୁନିୟର ଥିଲା ଶ୍ରୀକାନ୍ତ, ତ ଶ୍ରୀକାନ୍ତ ସେନ ବହୁତ ଜୁଡି ହେଇଥିଲା ମୋର ସାଙ୍ଗେ। ଆଉ ସେ ପ୍ରୋଗ୍ରାମ ଗୁଟେ ତାମାନେ କମାଲ ଲେଭେଲ ର ହେଇଥିଲା ଦା। ଏନ୍ତା ପ୍ରୋଗ୍ରାମ ମାନେ ଏତ୍କି ଆରେଞ୍ଜ, ହଁ। ହଁ, ତ ତମେ ଗୀତ ପ୍ରତି ତମେ କେନ୍ତା, ମାନେ ତମେ ତ, ମୁଇଁ ଯାହା ସାଙ୍ଗ ମାନଙ୍କନୁ ଶୁନିଛେଁ, ତମେ ପାଠ ପଢା ଥି ହେତେ ଭଲ୍ ନାଇଁ ଥାଏ, କିନ୍ତୁ ଗୀତ ଫିତ ବହୁତ ଭଲ୍ କରୁଥିଲ। ତ ଗୀତ ପ୍ରତି ଏତେ ତମର ଆକୃଷ୍ଟ କେନ୍ତେ ହେଲ, ଆଟ୍ରାକ୍ଟେଡ କେନ୍ତେ ହେଲ? ଗୀତ ପ୍ରତି ଦାଦା ଛୁଆ ଦିନୁ ମୋର ଗୁଟେ ବହୁତ ମାନେ ୱିକନେସ ଟେ ଥିଲା, ମାନେ ବହୁତ ଛୋଟ ବେଲୁ। ଆଉ ମୋର୍ ମାର୍ ମା ଯେନ୍ ଥିଲେ, ମୋର୍ ମାମା, ସେ ବଢିଆ ଗୁଟେ ଲେଖକଟେ ଥିଲେ, ଅଲ୍ ଇଣ୍ଡିଆ ରେଡିଓ ଲାଗି ବି ସେ ଲେଖା ଲୁଖି କରୁଥିଲେ। ଆଉ ସେ ତାଙ୍କର ନୁ ତାର ମାନେ ପତା ନାଇଁ ସେଟା ହେରିଡିଟାରୀ, ଘରେ ମା ବାପା ବି ମ୍ୟୁଜିକ ପ୍ରତି ବହୁତ ତାଙ୍କର ଇଣ୍ଟରେଷ୍ଟ। ତ ଏମଇ ସ୍କୁଲରେ ବୁଢା ମାନେ ପୁଲିସ ଲାଇନ ଏମଇ ସ୍କୁଲରେ ପଢୁଥିଲା ବେଲେ ମତେ ଫାର୍ଷ୍ଟ ଷ୍ଟେଜ ପ୍ରୋଗ୍ରାମଟେ ମିଲିଥିଲା। ମୁଇଁ ଯାଇକରି ଅଡିସନ ଦେଇଥିଲି। ମୁଇଁ କହିଲି, "ସାର୍, ମୁଇଁ ବି ଗାଏମି, ମତେ ଭଲ ଲାଗ୍ସି ଗାଏବାର୍ ଲାଗି।" ଆଉ ମୁଇଁ ସେନ ଗାଇଥିଲି "तू मिले दिल खिले और जीने को क्या चाहिए" ବୋଲି। ସେ ଗାନାଟା ମାନେ ସେଟା ଗୁଟେ ମୋର କ୍ୟାରିୟର ଷ୍ଟାର୍ଟ ଅପ୍ ହେଇଥିଲା। ଆଉ ସେ ତାର ପରେ ମା ଥରେ ମତେ ନେଇକରି ଗଲେ ଆଉ କହିଲେ ଯେ, "ତୁ ଭଲ ଗାନା ଗାଉଛୁ, ତ ଶିଖ ପ୍ରପରଲି" ବୋଲିକରି। ଆଉ ସେ ମତେ ପ୍ରଭୁଦତ୍ତ ପ୍ରଧାନ ଆଜ୍ଞାଙ୍କର ପାଖେ ମତେ ଛାଡି କରି ଆସିଥିଲେ। ମୁଁ ଛୋଟ, ମାନେ କେତେ, 6 କ୍ଲାସ ପଢୁଥିଲି, 6 କ୍ଲାସ ପଢିଲା ବେଲେ ଏଇଟା। ଆଚ୍ଛା, ତ ପ୍ରଭୁଦତ୍ତ ପ୍ରଧାନ ଆଜ୍ଞା ତମର ମାନେ ତମର ଗୁରୁ? ହଁ, ମୋର ଗୁରୁ, ହଁ, ମୋର ଗୁରୁ ପ୍ରଭୁଦତ୍ତ ପ୍ରଧାନ। ତାଙ୍କର ବାହାରେ ବି ମୁଇଁ ଜ୍ଞାନରଞ୍ଜନ ମହାପାତ୍ର ଆଜ୍ଞାଙ୍କନୁ ଶିଖିଛେଁ, ପ୍ରଫୁଲ୍ଲ ଆଜ୍ଞାଙ୍କନୁ ଶିଖିଛେଁ, କିନ୍ତୁ ମୋର ମେନ୍ ଗୁରୁ ଯାହାର ଲାଗି ମୁଇଁ ଭାବସିଁ କି ମାନେ ମୋର ଭିତରକେ ସଙ୍ଗୀତଟା ମାନେ ସେ ମୋର ରୁଟ ଭିତରେ ପୁରେଇ ଦେଇଥିଲେ, ସେଟା ପ୍ରଭୁଦତ୍ତ ଆଜ୍ଞା ହିଁ ଆନ୍। ସେ ଛୁଆ ବେଲୁ ତାଙ୍କର ସାଙ୍ଗେ ଯାଉଥିଲି। ପହଲା ଗୀତ ଯେନ୍ ଗାଇଥିଲ, ସେ ଗୀତର ଟିକେ ମାନେ ଶୁଣମା? ବିଲକୁଲ। तू मिले दिल खिले और जीने को क्या चाहिए। हाँ, तू मिले दिल खिले और जीने को क्या चाहिए। ना हो तू उदास, तेरे पास पास मैं रहूंगा जिंदगी भर। ना हो तू उदास, तेरे पास पास मैं रहूंगा जिंदगी भर। सारे संसार का प्यार मैंने तुझी में पाया। तू मिले दिल खिले और जीने को क्या चाहिए। ବଢିଆ। ଇପ୍ସିତା ପଣ୍ଡା କହୁଛେ, ସେ ବିଶ୍ୱଦା, ମୁଇଁ ବି ଥିଲି ସେ ଫଙ୍କସନ ରେ ବୋଲି କହୁଛେ। ହିମାଂଶୁ ଦେଉରୀ ବି ଦେଖୁଛନ୍, ବହୁତ ଜଣ ଦେଖୁଛନ୍ ଆମର ଏଇ ପ୍ରୋଗ୍ରାମ କେ ଆଜି। ତ ଆଉ ଗୋଟେ ଜିନିଷ କି ତମେ ଯେତେବେଳେ ବିସିଏ କରୁଥିଲ, ରବୀନ୍ଦ୍ର ମଣ୍ଡପ କେ ଯାଇଥିଲ, ତମର କଲେଜ ଆଡୁ ରବୀନ୍ଦ୍ର ମଣ୍ଡପ କେ ଯାଇଥିଲ। ହଁ। ରବୀନ୍ଦ୍ର ମଣ୍ଡପରେ ଗୋଟେ ଏପିସୋଡ ହେଇଥିଲା, ସେ ଏପିସୋଡ ବିଷୟରେ ଟିକେ କୁହ। ସେଟା ବହୁତ ବଡ ଏପିସୋଡ ଟେ ହେଇଥିଲା ଦା। ମାନେ ଆମେ ଯାଇଥିଲୁ ସମ୍ବଲପୁର ୟୁନିଭର୍ସିଟି, ମାନେ ସମ୍ବଲପୁର ବ୍ରାଞ୍ଚ କେ ଆମେ ରିପ୍ରେଜେଣ୍ଟ କରୁଥିଲୁ। ଆଉ କେତେଟା ଆମେ ଯାଇଥିଲୁ, ମାନେ ଗୋଟେ ନ୍ୟାସନାଲ ଲେଭେଲ ସେମିନାର ଥିଲା ସେଟା, ତ ଇନଫରମେସନ ଟେକ୍ନୋଲୋଜି ଉପରେ ସମଥିଙ୍ଗ। ତ ସେନ ସକାଲେ ତ ସେମିନାର ବଗେରା ହୁଏ, ରାତିରେ ପ୍ରୋଗ୍ରାମ ହଉଥିଲା। ତ ସେନ ମତେ କାଣା ହେଇଥିଲା କି ପହଲା ମୁଇଁ ପଚରେଇଥିଲି କି ମୁଇଁ ଗୀତ ଗାଏମି ଯଦି ମୁଇଁ ଟ୍ରାକ୍ ନିଜର ନେଇ ପାରମି କାଁ ବୋଲି। ତ ସେମାନେ ମତେ ଏଲାଉ କଲେ, କହିଲେ, "ହଁ, ଟ୍ରାକ୍ ତମେ ନେଇ ପାରବ, ୱାଇ not? ତମେ ତମର ଇନଷ୍ଟ୍ରୁମେଣ୍ଟ, ମ୍ୟୁଜିସିଆନ୍ସ ବି ଧରିକରି ଆସି ପାରବ, or you can play guitar କି କିବୋର୍ଡ" ବୋଲି ସେମାନେ ମତେ ଆଗରୁ କହିଲେ। ତ ମୁଇଁ ସେଇ ହିସାବରେ ମୁଇଁ ମୋର କରିଓକେଟା ନେଇକରି ମୁଇଁ ପହଞ୍ଚିଲି ସେନ। ଗାଇ ସାରିଲି। ଆଉ ସେତେବେଲେ ଯେହେତୁ ଗୀତରେ ମୁଇଁ ବହୁତ ଆକ୍ଟିଭଲି ଥିଲି ଦା, ପ୍ରାୟ ଷ୍ଟେଜ ପ୍ରୋଗ୍ରାମ ଏନ୍ତା ସବୁ ଚାଲିଥିଲା ଟିକେ ଅଧେ, ତ ଗୀତଟା ମାର ଦୟାନୁ ବହୁତ ବଢିଆ ହେଇଥିଲା। ତ କିନ୍ତୁ ଆମର ଯେନ୍ତା ହେଇଯାଏସି, ସେ ପଲିଟିକ୍ସ ହେଇଯାଏସି ଏଗେନ୍, ସମ୍ବଲପୁରିଆ ଆଉ ସେ ଇଷ୍ଟର୍ନ ଓଡ଼ିଶା, ୱେଷ୍ଟର୍ନ ଓଡ଼ିଶା ପଲିଟିକ୍ସ ହେସି। ସେନର ପିଲାମାନେ କହିଲେ କି ନାଇଁ, ଏଇଟା ଆମେ ନାଇଁ କରୁଁ, ତମେ ଯଦି ସତ୍ୟଜିତ ଚୟନୀ କେ ଟ୍ରାକ୍ ଏଲାଉ କଲ ବେଲେ ଆମକୁ ନୋଟିସ ପଠେଇଥିତ କି ଆମେ ବି ଆମର ଟ୍ରାକ୍ ଧରିକରି ୟା ଫିର ମ୍ୟୁଜିସିଆନ ଧରିକରି ଆସିଥିତୁ। ତମେ ଆମକୁ ଏଲାଉ କଲ, ମାନେ ତମେ ଆମକୁ କିଛି ନାଇଁ କହିଲ, ବଟ୍ ତାକେ ଏଲାଉ କଲ, ତ ଆମେ ଆଇଦର ୱାକ ଆଉଟ କରମୁ ଅର୍ ସତ୍ୟଜିତ ଚୟନୀ କେ ଡିସକ୍ୱାଲିଫାଏ କରାଯାଉ। ତ ସେଟା ବ୍ୟାକଗ୍ରାଉଣ୍ଡ ରେ ସବୁ ଷ୍ଟୋରି ହେଇଛେ, ଝଗଡା ଝଗଡି ହେଲା। ତାପରେ ସେତେବେଲେ ଆମକୁ ସେ ଯେନ୍ ହାୟର ମ୍ୟାନେଜମେଣ୍ଟ ବୋଇଲେ ଥିଲେ, ସେମାନେ ବୁଝେଇ ଦେଲେ କି ନାଇଁ, କିଛି ନାଇଁ, ସବୁ କନସିଡର ହବା ବୋଲି। ପ୍ରାଇଜ ଡିଷ୍ଟ୍ରିବ୍ୟୁସନ ଡେ ଦିନ, 2 ଦିନର ସେମିନାର ଥିଲା, ତ ସେକେଣ୍ଡ ଡେ ଦିନ ଆମର କାଣା ହେଲା, ସେଇ ଯେତେବେଲେ ମାନେ ସଙ୍ଗ କ୍ୟାଟାଗୋରୀ ଆସଲା, ତ ଏତ୍କି ଭଲ ହେଇଥିଲା ଯେ ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ସବୁ ପିଲାମାନେ ବି, ବରଗଡ଼ ସାଇଡ, ବଲାଙ୍ଗୀର ସାଇଡ ସବୁ ପିଲା ଆମେ ଯାଇଥିଲୁ, ସେମାନେ ବି ଚିୟର ଅପ୍ କରୁଥାନ୍ କି ସତ୍ୟଜିତ, ସତ୍ୟଜିତ ବୋଲିକରି। କିନ୍ତୁ ସେଟା ଆଉ ଜଣକୁ, ଆଉ ଗୁଟେ ପିଲାକେ, ଇଷ୍ଟର୍ଣ୍ଣ ଓଡ଼ିଶାର ପିଲାଟେ ପାଏଲା। ତ ଇମାନେ ବବାଲ ମଚାବାର ଷ୍ଟାର୍ଟ କଲେ। ତାପରେ ଗୁଟେ ଗ୍ରୁପ ଯାଇକରି ପଚରାଲେ କି କାଏଁ ହେଲା ଯେ ନାଇଁ କଲ, ସେ କାଣା ଭୁଲ ହେଲା, ଫାର୍ଷ୍ଟ ନାଇଁ, ସେକେଣ୍ଡ ନାଇଁ, ଥାର୍ଡ ନାଇଁ? ତ ସେମାନେ କହିଲେ, ନାଇଁ, we have disqualified him ବୋଲି। ତ ସେନୁ ତ ଦାଦା, ରବୀନ୍ଦ୍ର ମଣ୍ଡପର ଷ୍ଟେଜ ଉପରକେ ଯାଇକରି ବଲାଙ୍ଗୀରର ପିଲା, ବରଗଡ଼ର ପିଲା ଆଉ ସମ୍ବଲପୁର ନାଇଟ୍ସର ପିଲା ମାନେ ଯେନ୍ ଉତ୍ପାତ କଲେ, ମାନେ ଗୁଟେ ଗୁଟେ 20 20, 30 30 ହଜାର ଲାଇଟ୍ ମାନେ ଲାତ ମାରି ମାରି ଭାଙ୍ଗି ଦେଇଛନ୍। ମାନେ ପାଖାପାଖି 2 ଲାଖ ଟଙ୍କାର ନୁକସାନ କରି ଦେଇଥିବେ। ସେ ରବୀନ୍ଦ୍ର ମଣ୍ଡପର ଫ୍ରଣ୍ଟ ଲାଇନର ସବୁ ଚେୟାର ଭାଙ୍ଗି ଦେଇଥିଲେ, ଆଉ ଲାଇଟ୍ ୱାଇଟ୍ ଭାଙ୍ଗି ଦେଇଥିଲେ। ମାନେ ବହୁତ ବଡ ଗଣ୍ଡଗୋଳ ହେଇଥିଲା ଯେ, ଖାନା ଫୁଡ ଷ୍ଟଲ ଜାଗାରେ ସେଟା ବହୁତ ଝମେଲା ହେଇଥିଲା କି ସବୁବେଲେ ପାର୍ସିଆଲିଟି ଚାଲିଛେ ଆମର ୱେଷ୍ଟର୍ଣ୍ଣ ଓଡିଶା ବାଲକର ସାଙ୍ଗେ ବୋଲିକରି। ଆଉ ସେତେବେଲେ ଆମର ଇ ଯେନ୍ କୋଶଲ ମୁଭମେଣ୍ଟଟା ବି ବଡା ଜୋର ସୋରରେ ଚାଲିଥାଏ ବୋଇଲେ ସେତେବେଲେ ଗୁଟେ ସେଟା ମାନେ ବହୁତ ଜୋରଦାର ଗୁଟେ ହେଇଥିଲା। ତାପରେ ଆମେ ମାନେ ରାତି ରାତ ଆମେ ଫେର ସେ ପୁଲିସ ଡକାବାର ତ କଥା ଯାଇଥିଲା ବୋଇଲେ somehow ଆମେ ଫେର ସମସ୍ତେ ଏସ୍କେପ କରି ପଲେଇ ଆସିଥିଲୁ ଆମେ, ଆଉ ନେକ୍ସଟ ଦିନ ପଲେଇ ଆସିଥିଲୁ। ସୋ ସେଟା ଗୁଟେ ଭୟଙ୍କର ହେଇଥିଲା। ଏବେ ତକ୍ ରେ ରବୀନ୍ଦ୍ର ମଣ୍ଡପ ଭିତରେ, ଯେନ୍ଟା ଏତ୍କି ରେପୁଟେଡ ହେ, ସେନ ଏନ୍ତା ନାଇଁ ହେଇଥିବା, ଆଉ ସେଟା ମୋର ଲାଗି ଫେର ହେଇଥିଲା ବୋଇଲେ ସେଟା ଗୁଟେ ମେମୋରି ଟେ। ତ ଏଛେନ୍ ମାମା କହୁଛନ୍ ମୀନାକ୍ଷୀ ଶତପଥୀ, ଜନିଦା, ଦେବା ଶ୍ରୀ ଗଣେଶ ଗୀତ ଟିକେ ଗାଇବ ପ୍ଲିଜ। ଡେଫିନେଟଲି ମାମା, ସତେଜ ଗାଇବେ, ବହୁତ ବହୁତ ଗୀତ ଗାଇବେ। ଆଉ ତୁଷାର ରଞ୍ଜନ ବସ୍ତିଆ କହୁଛନ୍, ସତେଜ ଦାଦାର ଭଏସ ପୁରା କ୍ରିଷ୍ଟାଲ କ୍ଲିୟର ଥିସି, ଯେନ୍ ବି ଗୀତ ଗାଇଲେ। Thank you ତୁଷାର। ତ ସତେଜ, ଆହୁରି ଗୁଟେ ଜିନିଷ ମାନେ ମୁଇଁ ଶୁନବାର ଲାଗି ପାଇଛେଁ କି ତମେ କେତେଟା ଗୀତ କମ୍ପୋଜ କରିଥିଲ ଆଗରୁ, ବହୁତ ଆଗରୁ, ଆଉ ସେ ଗୀତଟା କିଏ ଗୁଟେ ନେଇଗଲା। ହଁ ଦାଦା, ହେଟା, ହଁ, ମାନେ ବହୁତ ଏନ୍ତା ଇନସିଡେଣ୍ଟ ହେଇଛେ ଦାଦା, ମାନେ ସେ ମାନେ କେନ୍ତା ହେଲା ସେଟା ତ ମୁଇଁ କେତେବେଲେ ପର୍ସନାଲି କହେମି ଦାଦା, ମାନେ ଏନ୍ତା ନାଇଁ କହି ହୁଏ, ବଟ୍ ହଁ, ହେଟା ହେଇଛେ ଦୁଇଟା ତିନିଟା ଗୀତ। ଏବେ ବି ରିସେଣ୍ଟଲି ଗୁଟେ ଗୀତର ସାଙ୍ଗେ ଏନ୍ତା ହେଲା, ଗୁଟେ ମୁଇଁ କମ୍ପୋଜିସନ ଟେ କରିଦେଇଥି, ଆମରି ପିଲାଟି ଗୁଟେ। ଆଉ ଏବେ ମୁଇଁ ସେ ଗୀତଟା ମତେ ହିଁ ସେ ହ୍ୱାଟ୍ସଆପ ରେ ପଠାଲା ଆଉ କହେଲା, ଏଇଟା ମୁଇଁ ରେକର୍ଡିଂ କରେଇଦେଲି ବଏଲା। ମୁଇଁ ଟିକେ ସରପ୍ରାଇଜ ଥିଲି। ସେନ ମୋର କ୍ରେଡିଟ ନାଇଁ ଥାଇ, କିଛି ନାଇଁ ଥାଇ, ଆମରି ମାନେ ଆମର ଜୁହାର ପରିବାରର ବି ପାର୍ଟ ଥିଲା ସେ ପିଲାଟା। ମତେ ନା କ୍ରେଡିଟ ଦେଲା ନା କିଛି ଦେଲା, ସେ ତାର ଲାଗି କମ୍ପୋଜ ବି କରିଦେଇଥିଲି, ସବୁ କରିଦେଇଥିଲି। ସେ ଦିନେ ଅଲ୍ ଅଫ ଏ ସଡନ ମତେ ଗାନାଟା ପଠାଲା, ଦାଦା ଏଇଟା ଶୁନ, ମୁଇଁ ରେକର୍ଡିଂ କରେଇଦେଲି ବଏଲା। ବଏଲେ ସେ ଇ ଇନସିଡେଣ୍ଟଟା ଦାଦା ମୋର ସାଙ୍ଗେ, ମାନେ ମୁଇଁ ଯେବଠାନୁ ମ୍ୟୁଜିକ କମ୍ପୋଜିସନ ଷ୍ଟାର୍ଟ କଲି ସେ ଟାଇମ ରୁ ବି ମାନେ ହେଇ ଆସିଛେ। ପ୍ଲସ ଆମର ଫାର୍ଷ୍ଟ ଆଲବମ ଯେତେବେଲେ ବନାଲୁ ବି, ମାନେ ସେନ ବି ତାର ମାନେ ହେନ୍ତା କିଛିଟା ଇନସିଡେଣ୍ଟ ହେଇଥିଲା। ମାନେ ଲାଇଭ ଶୋରେ ମୁଇଁ ଟିକେ ଇଟା ଫିଲ୍ କରୁଛେଁ ତ, ମାନେ କହବାର୍ ଲାଗି, ବଟ୍ ସେଟା କେତେବେଲେ ପର୍ସନାଲି ମୁଇଁ ବତେଇ ପାରମି କେନ୍ କେନ୍ ଗୀତ ମାନେ ସେଟା। ତ, ହଁ। ତମେ BCA ସାରିଲ, BCA ପରେ ତମର ମାନେ ଗୁଟେ BCA time ରେ ଗୁଟେ ଇନସିଡେଣ୍ଟ ହେଇଥିଲା କି ଗୁଟେ ଜଣେ କିଏ ସୁଇସାଇଡ କରବା ଲାଗି ଯାଇଥିଲା, ସେ ଗୁଟେ ଏପିସୋଡ ଗୁଟେ ତମେ ବଞ୍ଚେଇଥିଲ ତାହାକେ। ଆକ୍ଚୁଆଲି ଦାଦା, ମାନେ ସେଟା ଗୁଟେ ଝିଅଟେ ଥିଲା ଆମର, BCA ପଢୁଥିଲା, ମୋର ଭଲ୍ ସାଙ୍ଗଟେ ଥିଲା। ତ ସେ କାଣା ହେଲା, ତାର ମାନେ କାଇଣ୍ଡ ଅଫ ସେ ଡିପ୍ରେସ ଥିଲା, ମାନେ ତାର କାଇଣ୍ଡ ଅଫ ୱାନ୍ ସାଇଡେଡ ଥିଲା, ପ୍ଲସ୍ ସେ ତାର ଅଲଗା ପିଲା ମାନଙ୍କର ସାଙ୍ଗେ ବି କିଛି ତାର ମାନେ ପ୍ରୋବ୍ଲେମ ଥିଲା। ତ ତାର ଘରର ଲୋକ ତାକେ ବହୁତ ଗାଲି ଦେଇଥିଲେ। ଘରର ଲୋକ ଗାଲି ଦେଇଥିଲେ ବୋଇଲେ ସେ ଦିନେ ଏନ୍ତା ଆମର ସାଙ୍ଗେ ଟିଉସନ ଗଲା, ଟିଉସନ ରୁ ଆସୁଥାଉଁ ଆମେ, ମୁଇଁ ମୋର ଘରକେ ଆଜ ୟୁଜୁଆଲ ପଲେଇ ଆସିଲି। ତାପରେ ସେ ସାର୍ ମତେ ଫୋନ କଲେ କି ସେ ଝିଅଟା ଭାଗି ଯାଇଛେ, ଆଉ ମୁଇଁ ଯାଉଛେ, ତାର ମୋବାଇଲଟା ଭାଙ୍ଗି ଦେଇଛେ, ତାର ମାର ସାଙ୍ଗେ କଥା ହେଇଛେ, ଆଉ ମୁଇଁ ଯାଉଛେ ସୁଇସାଇଡ କରମି ବୋଲି ଭାଗିଛେ, ଆଉ ତମେ ମାନେ ଜଲଦି ଆସ, ନା ତ ମୁଇଁ ଜେଲରେ ଥିମି ବୋଲିକରି ସେ ସାର୍ ମତେ ଫୋନ କଲେ ମୋର ଲ୍ୟାଣ୍ଡଲାଇନ କେ। ସେତେବେଳେ ମୋର ପାଖେ ମୋବାଇଲ ଫୋବାଇଲ ନାଇଁ ଥାଏ, ତ ମୁଇଁ ସାଙ୍ଗେ ସାଙ୍ଗେ ଦୌଡ଼ିକରି ଆସିଲି। ତାପରେ ମୁଇଁ ଜାନଲି କି ଏନ୍ତା ଏନ୍ତା ପଲେଇଛେ। ତ ମୁଇଁ ମୋର ସାଙ୍ଗ ମାନେ ଯେତ୍କି ଥିଲେ, ବୁଢ଼ାରଜା ସାଇଡ ରେ ଯେନ୍ ମାନେ ଥିଲେ, somehow ତାକେ ଆମେ ମାନେ ସେମାନେ ଏନ୍ତା ହେଇଥିଲା ଲାଷ୍ଟ କି ଆମେ ଏତ୍କି ଟେନସନ ରେ ପଲେଇ ଆସିଥିନୁ କି ଇ ଯଦି କିଛି କରିଦବା ବୋଇଲେ ଆମର କାଣା ହବା ବୋଲି। ଆଉ ମୋର ମନେ ଅଛେ, ଗୁଟେ ମୋର ସାଙ୍ଗଟେ ସେ ରେଲୱେ ତରାକେ ଗଲା, ସେ ଗୁଆଲାପଡା ମାନେ ଯେନ୍ ଅଛନ୍ ରେଲୱେ ଲାଇନ ସାଇଡ ରେ, SRIT ଭିତର କି। ତ କହେଲା, ଭାଇ, ତ ଇଟା ଏ କି 10 ଟଙ୍କା ନେବୁ ଯା, ଦେଖବୁ ଗୁଟେ ଟୁକେଲଟେ ମରି ମୁରା କରି ପଡିଛେ କେନ୍, ଲାଶ ଲୁସି କେନ୍ସିନ ଅଛେ କାଁ ବୋଲି। ତ ସମହାଉ ପୁରା ମାନେ 2 ଘଣ୍ଟାର ଖୁଜଲା ପରେ କାଣା ହେଇଛି କି ସେ ଝିଅଟା, ଆମେ ଗୁଟେ ସାଙ୍ଗ ମୋର ଦେଖଲା ଆଉ କହେଲା, "ଭାଇ ଚନି, ଚନି, ହେ ଯାଉଛେ, ଯାଉଛେ ସେ," କହେଲା। ଆଉ ସେନ ଗଲା ବେଲେ ସେ କାଣା କରୁଛେ, ସେ ଆରାମ ସେ, ସେ ତାର ଘରକେ ଫିରୁଥାଏ। ସେ କାହିଁ ଯାଇଥିଲା ବୋଲି ଆମେ ଯେତେବେଲେ ସବୁ କ୍ୱେଶ୍ଚନ ୱେଶ୍ଚନ କଲୁ ବେଲେ, ତ ସେଟା ଟିକେ ହାତାପାଇ ବି ହେଇଯାଇଥିଲା। ବେଲେ ସେ କହେଲା କି ମୁଇଁ ତ ଲାଇବ୍ରେରୀ ଯାଇଥିଲି, ଲାଇବ୍ରେରୀରେ ପଢୁଥିଲି। ଆଉ ତମେ ମାନେ, ଆଉ ଆମେ ଯେ ସେଆଡୁ 2 ଘଣ୍ଟା ହେଇଗଲାନ, ଆମର ମାନଙ୍କର ମାନେ ଦିନା ମୁସ୍କିଲ ହେଇଯାଇଥିଲାନ କି କାଣା କରାହବା ବୋଲି ତ। କରେକ୍ଟ। ଇନ ଗୋଟେ ବଢିଆ ଆମର ଆଜ୍ଞାଟେ ଅଛନ୍, ପ୍ରତ୍ୟୁଷ ଆଜ୍ଞା ବମ୍ବେରୁ ଦେଖୁଛନ୍। ଆଜ୍ଞା। Yet again, Bak Bak, a talk show by Biswajit and Satyajit Chaini. Best wishes to both of you. Thank you, Pratyush ଆଜ୍ଞା। ମାନେ ଆପଣ ଗୋଟେ ବହୁତ ବଡ ସପୋର୍ଟ, ଆପଣ, ମାନା, ଏମାନେ ସମସ୍ତେ। ତ ସତ୍ୟଜିତ, ମୁଇଁ ଗୋଟେ ଏଥିରେ ଏଛେନ୍ ଗୋଟେ ଜିନିଷଟେ କହିମି, ଆଉଟ ଅଫ କଣ୍ଟେକ୍ସଟ ସେଟା। ଆମେ ପ୍ରତ୍ୟୁଷ ଆଜ୍ଞା, ମୁଇଁ, ଆମେ ସମସ୍ତେ ମିଶିକରି ପଶ୍ଚିମ ଓଡ଼ିଶା ପରିବାର ବମ୍ବେର ମେମ୍ବର ପ୍ରତ୍ୟୁଷ ଆଜ୍ଞା। ତ ଗୋଟେ ପିଲାର, ଲାଷ୍ଟ ଟାଇମ ମୁଇଁ କହିଥିଲି, ଗୋଟେ ପିଲା ଲାଗି ଆମେ ଫଣ୍ଡ ରେଜ କରିଥିଲୁ, ପ୍ରତ୍ୟୁଷ ଆଜ୍ଞା ଆରାଉଣ୍ଡ 90% ଫଣ୍ଡ ରେଜ କରିଥିଲେ ତାର ଲାଗି। ତ ସେ ପିଲାଟା, ସେ ଛୁଆଟେ, ମାସିକିଆ ଛୁଆଟେ, ତାର ସର୍ଜରୀ ହେଲା, ଏଛେନ୍ ସେ ସର୍ଜରୀ ହେଇକରି, ଏଛେନ୍ ସେ ବଲାଙ୍ଗୀର ୱାପସ ଯାଇଛେ, ଆଉ ଠିକ ଠାକ ହେଇକରି ୱାପସ ଯାଇଛେ। ଆଉ thank you, ଜୁହାର, ମାନେ ପଶ୍ଚିମ ଓଡ଼ିଶା ପରିବାର ବମ୍ବେ, ପ୍ରତ୍ୟୁଷ ଆଜ୍ଞା, ଦୀପକ ଦା, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ସେଥିଲାଗି। ତ ସତ୍ୟଜିତ, ଆଉ ଗୋଟେ କଥା କି ତମେ ଯେତେବେଲେ ବିଏସସି କରୁଥିଲ, ବିସିଏ କରୁଥିଲ, ହେତେବେଲେ ତମର ପଢା ପ୍ରତି ହେତେ ଆଗ୍ରହ ନାଇଁ ଥାଏ, ତମେ ମ୍ୟୁଜିକ ପ୍ରତି ବେଶୀ ଆଗ୍ରହ ଥିଲା ତମର। କିନ୍ତୁ ପଛେ ତମର ବିସିଏ ରୁ ତାପରେ ଫେର ଏମସିଏ କରିଗଲ। ତ ଦାଦା, ଯଦିଓ ତମର ମ୍ୟୁଜିକ ପ୍ରତି ଆଗ୍ରହ ଥିଲା, ତମେ ମ୍ୟୁଜିକ କେ କାଁ କରି ପାଥ ନାଇଁ ସିଲେକ୍ଟ କଲ, ଆଉ କାଁ କରି ଏମସିଏ କରବା ଲାଗି କାଁ କରି ଆସିଲ? ହେଟା ଗୋଟେ ବହୁତ ଇଣ୍ଟରେଷ୍ଟିଂ ଜିନିଷଟେ। ଆକ୍ଚୁଆଲି ସେ ଟାଇମରେ ମୁଇଁ ଯାଉଥିଲି କଟକ ମଝିରେ ମଝିରେ, ଆଉ କମ୍ପ୍ୟୁଟର ପ୍ରତି ମାନେ ସେତେବେଲେ ଦେଖେଁ ସାଉଣ୍ଡ ଇଞ୍ଜିନିୟରିଂ ମାନେ ବଢିଆ ସେ ହେଉଛେ, ଗାନା ରେକର୍ଡ କରି ଦଉଛନ୍। ତ ସେଇ ଟାଇମରେ ମୁଇଁ ଜାନଲି କି କମ୍ପ୍ୟୁଟର ଗୋଟେ କାଣା ଜିନିଷଟେ ବୋଲି। ତାପରେ ଆସଲି ଆଉ ମାନେ ଇନକେ ଆସିକରି ମୁଇଁ ଭାବୁଥାଏଁ କି ମୁଇଁ +2 ପରେ କାଣା କରମି। ତ ସେଇ ଟାଇମରେ ମାନେ ସମ୍ବଲପୁର ୟୁନିଭର୍ସିଟିର ଗୋଟେ ଏଇଟା ଚାଲୁଥାଏ କି ଆମର ଷ୍ଟୁଡେଣ୍ଟ ହେବେ, ବଟ୍ ଏଜୁକେସନ ପାର୍ଟନର ଆମର ଏନଆଇସିଇ ହେବା ବୋଲି। ତ ସେନ ବାପାର ସାଙ୍ଗେ କଥା ଲାଗିଲି, ବାପା କହିଲେ, "ଦେଖ, ତୋର ଇଣ୍ଟରେଷ୍ଟ ଯଦି ଅଛେ ବୋଇଲେ ଯା, ଆଜକାଲି ତ କମ୍ପ୍ୟୁଟର ମାନେ ଗୋଟେ ଇମର୍ଜିଂ ମାର୍କେଟ ହେ, ତ ଯା" ବୋଲି। ମୁଇଁ ସେନକେ ଗଲି। ସେନ ବି ହେତେ ମୋର ଇଣ୍ଟରେଷ୍ଟ ନାଇଁ ଥାଏ, କି ମୋର ଗୁଟେ ହିଁ ସପନ ଥିଲା, ମୁଇଁ ମ୍ୟୁଜିକ କରମି ଆଉ ବଡ଼େଟେ ମ୍ୟୁଜିକ ଡାଇରେକ୍ଟର ହେମି, ୟା ଫିର ମୋର ଷ୍ଟାର୍ଟିଂ ରେ ତ ମୋର ଥିଲା କି ମୁଇଁ ସିଙ୍ଗର ହେମି ଆଉ ଯାଇକରି ମୁଇଁ ସୋନୁ ନିଗମ ସାଙ୍ଗେ ରହେମି, ଆଉ ସୋନୁ ନିଗମ ତାର ଘରେ ଚାକର ବି ରଖିଦବା ବୋଇଲେ ଠିକ ଅଛେ, ବଟ୍ ମୁଇଁ ତାର ସାଙ୍ଗେ ହିଁ ରହେମି ବୋଲିକରି। ତ କିନ୍ତୁ ପରେ ପରେ କାଣା ହେଲା, ମୋର ଗାନା କମ୍ପୋଜ କରବାର ଗୁଟେ ଇଣ୍ଟରେଷ୍ଟ ଆସି ବସଲା। ଗାନା କମ୍ପୋଜ କଲି, ତାପରେ ଗୁଟେ ଦୁଇଟା ଗାନା କମ୍ପୋଜ କଲି, ତାପରେ ସ୍କୁଲ ଫଙ୍କସନ ମାନଙ୍କର ଲାଗି ମୁଇଁ ଓପନିଂ ସଙ୍ଗ ମାନେ କମ୍ପୋଜ କରବାର ଷ୍ଟାର୍ଟ କଲି। ସେ ଓପନିଂ ସଙ୍ଗ ମାନେ ବହୁତ ବଢିଆ ଯାଏ, ଲୋକର ବହୁତ ଏପ୍ରିସିଏସନ ମିଲେ। ଇନଫ୍ୟାକ୍ଟ ଏମସିଏଲ ରେ ପ୍ରାୟ ମୁଇଁ ଯେତେ ଥର ବି ଯାଇଛେଁ ଏମସିଏଲ ରେ, ଗୁଡାରୁଜା ସ୍କୁଲର ଛୁଆ ମାନକୁ ନେଇକରି, ମୋର ସ୍କୁଲିଂ ସରଲା ପରେ ପିଣ୍ଟୁ ଦାଦା ସାଙ୍ଗେ ସବୁଥର ଆମେ ଫାର୍ଷ୍ଟ ପ୍ରାଇଜ ଧରିକରି ଆଇଛୁ। ତ କି ତାଙ୍କର ଆନୁଆଲ ଫଙ୍କସନ ହଉ କି କେନ୍ସି ବି ଏନ୍ତା ସ୍କୁଲର ହଉ, ମୁଇଁ ସେ କମ୍ପୋଜିସନ ମାନେ ଷ୍ଟାର୍ଟ କଲି। ଧୀରେ ଧୀରେ ମତେ କାଣା ହେଲା, ଛୁଆ ମାନେ ଯେନ୍ ମାନେ ରେଡିଓରେ ମାନେ ପକେଇଥିସନ୍, ଅଡିସନ ଦେବାର୍ ଲାଗି ପକେଇଥିସନ୍, ସେମାନେ ମାନେ ମତେ କଣ୍ଟାକ୍ଟ କରଲେ। ସେମାନଙ୍କର ଲାଗି ମୁଇଁ ଗାନା ମାନେ ସୁଗମ ସଙ୍ଗୀତର କମ୍ପୋଜିସନ ମାନେ ଦୁଇ ତିନିଟା ତାଙ୍କୁ ଦରକାର ଥିସି ଗାଇବାର୍ ଲାଗି ସେନ। ତ ସେ କମ୍ପୋଜିସନ ମାନେ ଷ୍ଟାର୍ଟ କଲି। ତ ମତେ ସେ ଟାଇମରେ ଗୁଟେ କନଫିଡେନ୍ସ ଆସି ବସିଥାନ କି ମତେ ୟାର ଯେନ୍ ଲିରିକ୍ସ ଦେଲେ ବି ମୁଇଁ ଗାନାଟେ ବନେଇ ଦଉଛେ, ଆଉ ସେଟା ଗୁଟେ ମତେ ସେ ଜିନିଷ ପ୍ରତି ବେଶୀ ଇଣ୍ଟରେଷ୍ଟ ଆସି ବସଲା, ରେଦର ଦେନ୍ ମୁଇଁ ଷ୍ଟେଜରେ ପରଫର୍ମ କରମି। ସେ ଗାନା କମ୍ପୋଜ କରବାରେ ମତେ ବହୁତ ଇଣ୍ଟରେଷ୍ଟ ଆସି ବସଲା କି ଯିଏ ଯାହା ଲିରିକ୍ସ ଦେଇଦେଲେ ବି ମୁଇଁ ସାଙ୍ଗେ ସାଙ୍ଗ ତାକେ 5 ମିନିଟ, 10 ମିନିଟରେ ଗୁଟେ ଟ୍ୟୁନରେ ପକେଇ ଦେଇ ପାରୁଛେଁ ବୋଲି। ତ ହେନ୍ତା ଆମର ଷ୍ଟାର୍ଟିଂ ଆମର, ତାପରେ ଟିଟୁ ଦା ବୋଲି ଥିଲେ, ଯାହାନୁ ମୁଇଁ କିବୋର୍ଡ ଶିଖୁଥିଲି, ଆଉ ମୋର ଗୁଟେ ବଢିଆ ତାଙ୍କର ସାଙ୍ଗେ ରିଲେସନସିପ ଟେ ଥିଲା। ତ ସେ ଆଉ ମୁଇଁ ପ୍ଲାନ୍ କଲୁ କି ଗୁଟେ ଆଲବମ ଟେ, କମର୍ସିଆଲ ଆଲବମ ଟେ ବନାମା। ସେ ଟାଇମରେ ସମସ୍ତେ, ରାମ ଦାସ, ଶ୍ରୀରାମ ଲୁହାର, ତାଙ୍କର ସେ ଏକଦମ ମାର୍କେଟ ସୁପରଷ୍ଟାର ଥାନ୍ ମ୍ୟୁଜିକ ଡାଇରେକ୍ଟର ହିସାବରେ। ଉମା ବହୁତ ହିଟ୍ ଚାଲୁଥିଲେ, ତାଙ୍କର ପିକ୍ ଟାଇମ ଚାଲୁଥିଲା। ତ ମାର୍କେଟଟା ଟଫ୍ ମାର୍କେଟ ଥିଲା, ବଟ୍ ଆମେ ବୋଇଲୁ କି ଆମେ ଢୁକମୁ ବୋଲି। ଆଉ ସେ ଟାଇମରେ ଆମେ କମ୍ପୋଜ କଲୁ, ଟିଟୁ ଦା ଗୁଟେ ଗୀତ ଲେଖିକରି ଦେଲେ କି "ଏ ମକର ଶୁନ ତ ରେ ଶୁନ ତ, କାଁ ହେଲା ଯେ କହ ତ ରେ କହ ତ"। ତ ସେ ଗାନା ମୁଇଁ ଯେତେବେଲେ କମ୍ପୋଜ କଲି ଆଉ ଟିଟୁ ଦାକେ ସୁନାଲି, ସେଟା ବହୁତ ପସନ୍ଦ ଲାଗୁଥାଏ ସମସ୍ତଙ୍କୁ, ମାନେ ଯେତ୍କି ଜଣକୁ ବି ସୁନାଲି, ସବୁ ଏପ୍ରିସିଏଟ କଲେ। ତ ମତେ ଗୁଟେ କନଫିଡେନ୍ସ ଆସଲା, ଓକେ, ଏ ଯେ ମୁଇଁ ମାନେ କମର୍ସିଆଲ ମ୍ୟୁଜିକ ଲାଗି ବି ଫିଟ୍ ହେଲି ନ, ମୁଇଁ ଗାନା ମାନେ କମ୍ପୋଜ କରି ପାରବି। ହଁ। ତ ସେନୁ ଆମେ ଷ୍ଟାର୍ଟ କଲୁ କି ଆମେ ରେକର୍ଡିଂ କର୍ମା, ବଟ୍ ବଜେଟ ତ ନାଇଁ ନ ଘରେ, ମାନେ ଏନ୍ତା କହେମୁ କି ଦିଅ ମତେ, 35,000, 40,000 ଟଙ୍କା ଖର୍ଚ୍ଚା ହଉଥିଲା ଦାଦା ସେତେବେଲେ ଆଲବମ ଟେ କଟକରେ ରେକର୍ଡିଂ। ଆକ୍ଚୁଆଲି ହଁ, ହଁ ଦାଦା। ଆକ୍ଚୁଆଲି ତମେ ଯେନ୍ ଗୀତଟା କହୁଛ, ଏ ମକର କହ ଶୁନ ତ ରେ ଶୁନ ତ, ଏଟା ମୋର ବି ଫେଭରେଟ ଗୀତ ହେ। ଆଉ ବହୁତ ଲୋକ ଏଛେନ୍ କିଛି କମେଣ୍ଟ ଶୁନମା, ତାପରେ ହେ ଗୀତଟା ଟିକେ ଶୁନମା, ହେଟା ବହୁତ ବଢିଆ ଲାଗ୍ସି ହେ ଗୀତଟା। ବୃନ୍ଦାବନ ସାହୁ ମୋର ଗୁଟେ ସମ୍ମାନନୀୟ ବଡ ଭାଇ ଆନ୍, ସେ କହୁଛନ୍ ସବୁ ଜିନିଷ ଭଲ ଲାଗି ହେସି ଆଜ୍ଞା। ଉତ୍ତମ ତ୍ରିପାଠୀ, ଇଏ ଦେଖୁଛନ୍ UK ରୁ, ତାଙ୍କର ରେଷ୍ଟୁରାଣ୍ଟ ଗୁଟେ ଅଛି UK ରେ, ସେ UK ରୁ ଦେଖୁଛନ୍, ସେ କହୁଛନ୍ "Best wishes Satyajit, the journey won't be easy but keep going." Vrindavan Sahu ଦାଦା ଫେର କହୁଛନ୍ କି କମ୍ପୋଜିସନ ମାନକୁ ଟିକେ ତରଖି କରିଥିବେ ଆଜ୍ଞା, ଇ ଚୁରା ଚୁରି ଆମର ୱେଷ୍ଟର୍ଣ୍ଣ ଓଡ଼ିଶାର କଳାକାରଙ୍କର ଲାଗି ନୂଆ ନୁହେଁ। ବୃନ୍ଦାବନ ଦା ଫେର କହୁଛନ୍, "Nice to catch Bak Bak for the first time." ଦାଦା, ଆମେ ତ ଚାହୁଁଛୁ କି ତମେ ସବୁଦିନ ଦେଖ। ପ୍ରକାଶ ନାୟକ ଅଛନ୍, ଏକଦମ ବଢିଆ। ତ୍ରିଶୂଲ ଭଞ୍ଜା ବି କହୁଛନ୍, ଗୁଞ୍ଜରୁ ଗୁଞ୍ଜା ପ୍ରୋଜେକ୍ଟ ବିଷୟରେ ଦାଦା ଟିକେ କୁହନ୍। ଡେଫିନେଟଲି ଆମେ କଥା ହେମା ଆଗକେ। ଆହୁରି ହେନ୍ତା ଦୀପକ ପଣ୍ଡା ଦା ଅଛନ୍, ବୃନ୍ଦାବନ ଦା ଅଛନ୍। ହଁ, ବୃନ୍ଦାବନ ଦା ଏଛେନ୍ କହୁଛନ୍ ଗୁଟେ କମ୍ପୋଜିସନ, ତ ହେ ଗୀତଟା ଟିକେ ଶୁନେଇ ଦବ କେଁ? ସିଓର ଦାଦା, ସିଓର। ହେଟା ଆକ୍ଚୁଆଲି ମୋର ଲାଇଫ ର ଫାର୍ଷ୍ଟ କମର୍ସିଆଲ କମ୍ପୋଜିସନ ଥିଲା କି ମୁଇଁ ଗୁଟେ ଭାବିଥିଲି କି ଇଟା ହଁ, ବହୁତ ବଢିଆ ହେଇଥିଲା। ଆଉ ସେଟା ମୁଇଁ ଗୋଇଥିଲି ଶୈଳଭାମା ମ୍ୟାଡମକୁ କଟକରେ। ହଁ। ଏ ମକର ଶୁନ ତ ରେ ଶୁନ ତ, କାଁ ହେଲା ଯେ କହ ତ ରେ କହ ତ। ଏ ମକର ଶୁନ ତ ରେ ଶୁନ ତ, କାଁ ହେଲା ଯେ କହ ତ ରେ କହ ତ। ରାଏତ ଦିନ ମୋର୍ ଆଖି ଥି ନାଇଁ ନ ଝୁମୁରା, ଯେନ୍ ଦିନୁ ଦେଖିଛେଁ ସେ ରସିଆର ଚେହେରା। ରାଏତ ଦିନ ମୋର୍ ଆଖି ଥି ନାଇଁ ନ ଝୁମୁରା, ଯେନ୍ ଦିନୁ ଦେଖିଛେଁ ସେ ରସିଆର ଚେହେରା। ତାର୍ ସପନେ ତାର୍ ଲଗନେ ଲାଗିଛେ ରେ ମନ, ତାର୍ ସପନେ ତାର୍ ଲଗନେ ଲାଗିଛେ ରେ ମନ। ଆଖି ଥି ତାର୍ ପିରତି କହୁଛେ କଥା। ତତେ କାଣା ହେଲା ତୁଇ କାଣା କଲୁ ତୁଇ ଝାଉଁଲି ଯାଉଛୁ ଧନରେ, ତତେ କାଣା କଲା ହେ କାଣା କଲା ତୁଇ ଝାଉଁଲି ଯାଉଛୁ ଧନରେ, ତୋର୍ ଉଡ଼ି ବୁଲୁଛେ ମନଟା କାଁ ମୋହନି ଲାଗିଛି ତତେ ରେ। ବହୁତ ବଢିଆ, ମାନେ ଇଟା ଆକ୍ଚୁଆଲି ମୋର ବି ଗୋଟେ ବହୁତ ଫେଭରେଟ ଗୀତଟେ। ଆଉ ବୃନ୍ଦାବନ ଦା, କେନ୍ତା ଲାଗଲା ଗୀତଟା, କମ୍ପୋଜିସନ ଟା, ପ୍ଲିଜ କମେଣ୍ଟ କରବେ। ଆଉ ତ ସତ୍ୟଜିତ, ଗୋଟେ କଥା ଶୁନବାର ଲାଗି ମିଲିଛେ ଦାଦା। କି ତମେ ଇ ଯେନ୍ ଗୀତ ଗାଇବାରଟା, ଗୀତ କି ସଙ୍ଗୀତରେ କାମ କରବାରଟା ବହୁତ ଦିନ ତକ ଛାଡି ଦେଇଥିଲ। ବହୁତ ଦିନ ତକ ଛାଡି ଦେଇଥିଲି ଦାଦା, ହଁ। ସେ ତାର 2-3 ବର୍ଷ ତକ ଛାଡିଦେଲ। ହଁ ଦାଦା, ବେଶୀ ପଛେ ହେବ, ମାନେ ଗୁଟେ ମାନେ ଏତ୍କି ବଡ, ମାନେ ଗୁଟେ ଡିପ୍ରେସନ ଷ୍ଟେଜ ରେ ପଲେଇଥିଲି ଇ ଆଲବମ ଲାଗି ଖାସ କରି। ଇ ଆଲବମ ରେ ଏନ୍ତା ବହୁତ ଗୀତ ଥିଲା ଦା, ମାନେ ବହୁତ ମେହନତ ରେ ବନେଇଥିଲୁ। ଆଉ ଇ ଆଲବମ ର ମାନେ ସବୁଥିରୁ ଷ୍ଟ୍ରଗଲ ପଏଣ୍ଟ ହେଲା, ଆମେ ଗାନା ତ ବନେଇଦେଲୁ, ସେ ବାକି ମ୍ୟୁଜିକ ଆଲବମ ର ନାଁ କାଣା ଥିଲା? ଇ ଆଲବମ ର ନାଁ କାଣା ଥିଲା? ଇ ଆଲବମ ର ନାଁ ଥିଲା ଦା ଚିକନ ଚାକନ। ଆଚ୍ଛା, ହଁ। ତ ଆଲବମ ତ ବନେଇଦେଲୁ, ଆଲବମ ବନାଲା ପରେ ଆମର ଲାଗି ଗୁଟେ ପ୍ରଡ୍ୟୁସର ଟେ ଦରକାର ଥିଲା। ଆଉ ବହୁତ ଟେ କମ୍ପାନୀ କାଣା ଥିଲେ, ସେମାନେ ଗୁଟେ ଗୁଟେ ମ୍ୟୁଜିକ ଡାଇରେକ୍ଟର ରଖି ଦେଇଥାନ୍ ସବୁ କମ୍ପାନୀରେ, ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ହଉ କି ଇଷ୍ଟର୍ଣ୍ଣ ଓଡ଼ିଶାରେ ହଉ, ଗୁଟେ କି ଦୁଇଟା ମ୍ୟୁଜିକ କମ୍ପାନୀ, ମାନେ ଗୁଟେ ଦୁଇଟା ମ୍ୟୁଜିକ ଡାଇରେକ୍ଟର ତାଙ୍କର ପରମାନେଣ୍ଟ ଥିଲେ, ତାଙ୍କର ଛଡା ଆଉ କାହାକେ ସେମାନେ ମୌକା ନାଇଁ ଦଉଥାଏ। ତ ସେନୁ ମୋର ଗୁଟେ ସାଙ୍ଗଟେ ବାହାରଲା କି ଭାଇ, ମତେ ମ୍ୟୁଜିକ ଲାଇନ ରେ ଢୁକବାର ଅଛେ ୟାର, ବହୁତ ପଇସା ଅଛେ, ତୁଇ ନାଇଁ ଜାନି, ଆଉ ତୁଇ ଗାନା ମାନେ ମତେ ବିକବୁ କେଁ କହେଲା। ମୁଇଁ କହେଲି, ବିକେ ତ ନାଇଁ ଭାଇ, ଆଉ ଚାଲ୍ ମିଶିକରି କର୍ମା ବୋଲି। ତ ସେନୁ ଗଲା, ସେ କହେଲା, ପଇସା କେନ୍ତା କର୍ମା, କେତେ ଖର୍ଚ୍ଚା ହେବା? ମୁଇଁ କହେଲି, 40,000 ଟଙ୍କା ଖର୍ଚ୍ଚା ହେବା। ସେନୁ ଆମର ଗୁଟେ ଇନ ପିଲାଟେ ଥିଲା, ଏଇ ଯେନ୍ ଆମର ଇ ବଲାଙ୍ଗୀର ପାଖର ଗୁଟେ ପିଲାଟେ ଥିଲା। ସେ ବଲାଙ୍ଗୀର ପାଖର, ସେ ଆସିକରି ସମ୍ବଲପୁରରେ ରହୁଥାଏ, ରିକୁ ବୋଲି ତାର ନାଁ। ସେ ମୋର୍ ସାଙ୍ଗଟା ଯେ ପ୍ରଡ୍ୟୁସର ଥିଲା, ସେ ରିକୁର ବାପାକେ ଫୋନ କଲା, କହେଲା କି ମଉସା, ରିକୁକେ ଆପେଣ୍ଡିସାଇଟିସ୍ ହେଇଯାଇଛେ, ଆଉ ଆମକୁ 30,000 ଟଙ୍କା ଦରକାର ବୋଲିକରି, ଆଉ ତାକେ ଆଡମିଟ କଲୁ ନ ହସ୍ପିଟାଲରେ ବୋଲି। ତାର ବାପା ଫେର ସିରିୟସଲି ପଠାଲେ, ସତେ ହେଇଯାଇଥିବା ମୋର୍ ପୁଅକେ, ଆଉ ଆପଣଙ୍କୁ ଆସବାର ଦରକାର ନାଇଁ ବୋଲି। ସେନୁ 30 ଆସଲା। ଚିଣ୍ଟୁ ମୋର ବହୁତ କ୍ଲୋଜ ସାଙ୍ଗ, ସେ ଟାଇମରେ ପଇସା ନାଇଁ ଥାଏ, ଆମର ସର୍ଟ ମାରୁଥିଲା, ତ ସେ ତାଙ୍କର ଘରୁ 5,000 ଟଙ୍କା ଚୁରେଇ କରି ଆନି ଆସିଥିଲେ। ଆଉ ହେନ୍ତି କରି ଆମେ ସମସ୍ତେ କଲେକ୍ଟିଭଲି 40,000 ଟଙ୍କା ଯୁଗାଡ଼ କଲୁ, ଆମେ ଯାଇଥିଲୁ କଟକକେ ଆଲବମ ରେକର୍ଡ କରମୁ ବୋଲି। ଆଉ ତିରୁମାଲା ପ୍ରଡକ୍ସନରେ କଲୁ ବି ଆଲବମ ରେକର୍ଡ, ବହୁତ ବଢିଆ ବି ଗଲା। ଶୈଳ ମାମାକେ ଗୋଇଥିଲି, ଶତ୍ରୁଘ୍ନ ଲୁହାଦାକେ ଗୋଇଥିଲି, ବାଲି ତାଣ୍ଡିକେ ଗୋଇଥିଲି, ଏନ୍ତା ବଢିଆ ବଢିଆ ସିଙ୍ଗର ମାନେ ଗାଇକରି ବଢିଆ ବଢିଆ କମ୍ପୋଜିସନ ମାନେ ହେଇଥିଲା। ସେ ଟାଇମର ମାନେ ମାର୍କେଟରେ ବଢିଆ ନୂଆ ଜିନିଷ ଆସିଥିଲା କିଛି। ତ ଆସଲା ପରେ ଗାନା ତ ବନେଇ, ବିକମୁ କାହାକେ? କମ୍ପାନୀକେ ଆପ୍ରୋଚ କରୁଛୁ, କମ୍ପାନୀ ମାନେ ନାଇଁ କହୁଛନ୍। କମ୍ପାନୀକେ, ତାପରେ ଆମେ ଯାହାକେ ଆମେ ଯାହାନୁ ବହୁତ ଏକ୍ସପେକ୍ଟେସନ ଥିଲା କି ଇମାନେ ମାନେ ଆମର କଥାରେ କମ୍ପାନୀକେ କହିଦେଲେ ଆମକୁ ସାଙ୍ଗେ ସାଙ୍ଗେ ଗୁଟେ ବ୍ରେକଅପ୍ ମିଳିଯିବା। ଆମକୁ ପଇସା ବି ନାଇଁ ଥାଏ ଦରକାର ଥାଏ, ଆମକୁ ତ 40,000 ଟଙ୍କା ଆମେ ଖର୍ଚ୍ଚା କରୁ, ଏତ୍କି ବି ଆମକୁ ମିଳିଗଲେ ବହୁତ ଆଏ ବୋଲି। ଆଟଲିଷ୍ଟ ଫାର୍ଷ୍ଟ ଟାଇମ ନାଁ ଆସିଯିବା ଆଉ ଗାନା ମାର୍କେଟକେ ଗଲେ ଡେଫିନେଟଲି ଚଲବା, ଏଇଟା ଆଶା ଥିଲା। ତ ଯେତ୍କି ଜଣଙ୍କର ନୁ ଆଶା ଥିଲା ଦା, କେହି କେହି ଆମକୁ ସପୋର୍ଟ ନାଇଁ କଲେ, ଟୋଟାଲ କେହି ନାଇଁ କଲେ। ମାନେ ମୁଇଁ ଏତ୍କି ସେ ଗାନା ମାନକୁ ମାନେ ମାର୍କେଟରେ ମାନେ ରିଲିଜ କରବାର ଲାଗି ମୁଇଁ ଚେଷ୍ଟା କରିଛେଁ କି ଲାଷ୍ଟକେ ମୁଇଁ ଡିପ୍ରେସ ହେଇଗଲି। ମାନେ ମୁଇଁ କାଣା କରମି, ମତେ କିଛି ବାଟ ନାଇଁ ଦିଶୁଥାଇ। ଇନଫ୍ୟାକ୍ଟ ଟାକି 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 କରି, ଆମେ କ୍ୟାସେଟ ଜମାନାରେ ଥିଲୁ, ଆଲବମଟା ବନାଲା ବେଲେ କ୍ୟାସେଟ ଜମାନା ଚାଲିଥାଏ। ତାରନୁ CD ଜମାନା ବି ଆସିଗଲା, ଯେତେବେଲେ CD ମାନକେ MP3 ଭରି ଭରି କରି ବିକୁଥାନ୍। ତବ ତକ ବି ଆମେ ଚେଷ୍ଟା କଲୁ, ନାଇଁ ହେଲା। ଲାଷ୍ଟକେ ଭାବଲୁ କି MP3ରେ ଆମେ ଫ୍ରିରେ ଛାଡି ଦମୁ କାଁ ବୋଲି। ତାପରେ ଭାବଲୁ ଏତ୍କି ମେହନତ କାଇଁ ବରବାଦ କରମୁ। ସେ ଟାଇମରୁ ମତେ ଗୁଟେ ତାପରେ ମାନେ ମତେ ଇ ମ୍ୟୁଜିକ ଲାଇନର ବହୁତ ବେଶୀ ପଲିଟିକ୍ସ ଦେଖଲି, ଖାସ କରି ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ। ଇଷ୍ଟର୍ଣ୍ଣ ଓଡ଼ିଶାରେ ତ ଡେଫିନେଟଲି ଅଛେ, ଆମେ ଏଣ୍ଟ୍ରି କରବାଟା ବି ମୁସ୍କିଲ ହେ। ୱେଷ୍ଟର୍ଣ୍ଣ ଓଡ଼ିଶାରେ ମୁଇଁ ନାଇଁ ଭାବୁଥାଏ କି ଏତ୍କି ଇଟା ଥିବା ବୋଲି, ବଟ୍ ଷ୍ଟ୍ରଗଲ ବହୁତ ଥିଲା, ବହୁତ ବେଶୀ ଷ୍ଟ୍ରଗଲ। ଆଉ ମାନେ ତ ସେ ସବୁ ଦେଖଲା ପରେ ମାନେ ଗୁଟେ ଲାଗଲା କି ନାଇଁ, ମୁଇଁ ମାନେ ଆଇଦର ମୁଇଁ କ୍ୟାପେବଲ ନୁହେଁ ଇ ମ୍ୟୁଜିକ ଲାଇନ ଲାଗି, ୟା ଫିର ମାନେ ଏଇଟା ମୋର ଲାଗି ସୁଇଟେବଲ ଚଏସ ନାଇଁ ହେବାର ବୋଲି। ତ ସେ ଜାଗାରେ ଆମର ମୁଇଁ ଡିସାଇଡ କଲି କି ନାଇଁ, ଆଉ ନାଇଁ, ପଢାପଢି କରମି, MCA କରି ପଲାମି ଆଉ ବାହାରେ ଭଲ IT ଚାକିରିଟେ କରମି, ଆଉ ଯଦି କେବେ ଭଗବାନଙ୍କର ଦୟା ହେଲା ବେଲେ ମ୍ୟୁଜିକ କରମି, ନା ତ ମ୍ୟୁଜିକ କରେ ବି ନାଇଁ ବୋଲିକରି ସେଟା ଥିଲା। ବେଲେ ସେଇନୁ ମୁଇଁ ସମ୍ବଲପୁର ଛାଡିକରି ଚେନ୍ନାଇ ପଲେଇଥିଲି କି ହଁ, ଏଥର ପାଠ ପଢମା ବୋଲି। ତାରପରେ ତମେ MCA କଲ, MCA କରିକିରି ବାଙ୍ଗାଲୋର ଆସିଲ। ବାଙ୍ଗାଲୋରରେ ବି ତମେ ଷ୍ଟ୍ରଗଲ କରିଛ, ଏନ୍ତା ନାଇଁ କି ତମକୁ ବହୁତ ଇଜିଲି ଚାକିରି ମିଲି ଯାଇଛି। ମାନେ ସେ ପିରିୟଡଟା ଟିକେ କହିବ, ମୋ ଚାକିରି ପିରିୟଡଟା। ବେଙ୍ଗାଲୁରୁରେ ଦାଦା କିଛି ନାଇଁ ହେଲେ ବି 1.5 ଇୟର ତକ୍ ମୁଇଁ ବହୁତ ବେଶୀ ଷ୍ଟ୍ରଗଲ କରିଛେଁ। ମାନେ ଏତ୍କି ଷ୍ଟ୍ରଗଲ କରିଛେଁ କି ଡେଲି ସକାଲୁ ଗୁଟେ ଥାଏ କି କେନ୍ସି କଲଟେ ଆସିଯାଏତା କାଏଁ ବୋଲି। କମ୍ପାନୀ ମାନକୁ ଯାଉଁ, କମ୍ପାନୀ ଏନ୍ତା ଥିଲା ସେନ ବାଙ୍ଗାଲୋର ମାର୍କେଟ ସେ ଟାଇମରେ ବହୁତେ କମ୍ପାନୀ ହେତ୍କି ନାଇଁ ଥାଏ, ହେତେ ଯେତ୍କି କମ୍ପାନୀ ଭରି ଗଲେନ, ହେତେ ଛୁଆ ବି ବହୁତେ ହେଇଗଲେନ, ବଟ୍ ସେ ଟାଇମରେ ଆମର ମାନେ ଥିଲା କମ୍ପାନୀ, ବଟ୍ ଇଟା ବି ନାଇଁ ଥାଏ। ଆଉ ଯେନ୍ଟା ବି ଥିଲା ସେମାନେ ଏନ୍ତା ଥିଲେ କି ତାଙ୍କର ଥ୍ରୁ ଆଉଟ କ୍ୟାରିୟରରେ 70%, 75% ମ୍ୟାଚ୍ ହଉଥିବାର କଥା, ଏନ୍ତା ସବୁ କ୍ରାଇଟେରିଆ, ଯେନ୍ତି ମୁଇଁ ଫଲ୍ ନାଇଁ କରୁଥାଇ। ଯେନ୍ କମ୍ପାନୀ ମାନଙ୍କର ଏନ୍ତା କେନ୍ସି କ୍ରାଇଟେରିଆ ନାଇଁ ଥାଏ, ସେନ ମୋର ମନେ ଅଛେ ଦାଦା, ମାନେ 4-4 ଘଣ୍ଟା, 5-5 ଘଣ୍ଟା ଆମକୁ ଲାଇନ ଲାଗିଛେ କି ଗେଟରେ ପହଞ୍ଚି କରି ସେ ପିଅନକେ, ଗେଟ କିପର କି ୱାଚମ୍ୟାନକେ ଆମର ରିଜ୍ୟୁମେ ହ୍ୟାଣ୍ଡ ଓଭର କରବାର ଲାଗି। ସେମାନେ ଗେଟ ହିଁ ବନ୍ଦ କରିଦିଅନ୍, ଦେଖିଦିଅନ୍ କ୍ରାଉଡ ଏତ୍କି ହେଇଯାଇଛି, ଗେଟ ବନ୍ଦ କରିଦିଅନ୍। ତ ମାନେ ଲୋକ ମାନେ ଏନ୍ତା ଥିବେ କି ସେମାନେ କହିବେ ନାଇଁ, ଆମର ଏହେଦେ ଥ୍ରୁ ଆଉଟ 60%, ଓକେ, ଚାଲ ଠିକ ଅଛେ। ତାପରେ ଫେର କହିବେ ନାଇଁ, ଆମେ ଥ୍ରୁ ଆଉଟ 60 ବେଲକୁ ନାଇଁ ନୁ, ଆମେ 75%, ଏନ୍ତେ ଫିଲ୍ଟର କରନ୍। ତ ସବୁବେଲେ କଟି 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 ଲାଷ୍ଟକେ ଏନ୍ତା ହେଇଯାଇଥିଲା ନ କି ମୁଇଁ ମାନେ ଅଲମୋଷ୍ଟ ଡିସାଇଡେଡ ଥିଲି କି ଆଉ ନାଇଁ ହୁଏ ଇନ ବି କାଏଁ ବୋଲି। ଆଉ ବିକଜ ଛୋଟ ମୋଟ ଏନ୍ତା ଅଫର ମାନେ ମିଲୁଥିଲା ଦା, ବଟ୍ ମତେ ଏନ୍ତା ନାଇଁ ଥାଏ, ମତେ ଥିଲା କି କେନ୍ସି ନା ଗୁଟେ ଭଲ୍ ଷ୍ଟାର୍ଟଅପ୍ ଷ୍ଟାର୍ଟ କରମି, ଯେନୁ କି କିଛି ଶିଖି କରି ଆଗକେ ଯାଇ ପାରମି। ତ ଫାଇନାଲି ମୁଇଁ ମାନେ ଏନ୍ତା ହେଇଯାଇଥିଲା, ଗୁଟେ ଟାଇମ ଥିଲା କି ସକାଲୁ ସନ୍ଧ୍ୟା ତକ୍, ମାନେ ଯେତେବେଲେ ରାତି ଘରେ ପଚରାନ କି କିଛି କଲ୍ ଆସଲା କେଁ ବୋଲି, ସେତେବେଲେ ମୋର ଟେନସନ ହେଇଯାଏ, କାଣା କହେମି, ଆଜି ବି କଲ୍ ନାଇଁ ଆସି, କାଲି ବି କଲ୍ ନାଇଁ ଆସି, କେବେ ବି କଲ୍ ନାଇଁ ଆସବାର, ତ କାଣା କହେମି? ତ ମୁଇଁ ଦିନେ ଗଲି, ଟିକେଟ କାଟିକରି ଆସିଥିଲି, ମାନେ ମୁଇଁ କହେଲି, ସାଇ ବାବାଙ୍କୁ ମୁଇଁ ବହୁତ ମାନୁଥିଲି, କହେଲି ବାବା, ଆଉ ଇଚ୍ଛା ନାଇଁ ନ ବୋଇଲେ ମୁଇଁ ଯାଉଛେଁ। ଆଉ ସମ୍ବଲପୁରରେ ପ୍ଲାନ୍ ଥିଲା କି ରେଷ୍ଟୁରାଣ୍ଟ ଗୁଟେ କରି କରି ଷ୍ଟାର୍ଟ କର୍ମା କିଛି ବୋଲି। ଆଉ ମୁଇଁ ଗଲି, ୟଶବନ୍ତପୁରରେ ଟିକେଟ କଲି। ୟଶବନ୍ତପୁରରେ ଟିକେଟ କରି କରି ମୁଇଁ ଆସିଛେଁ ଆଉ ସେନୁ ବସରେ ଫିରୁଛେଁ, ମାରାଥାଲି ପାଖ ପାଖ ହେଇଥିଲି ଆଉ ମତେ କଲ୍ ଆସଲା ଗୁଟେ କମ୍ପାନୀରୁ କି କାଲି ଇଣ୍ଟରଭ୍ୟୁ ଲାଗି ଆସି ପାରବ କେଁ ବୋଲି। ଆଉ ସେ କମ୍ପାନୀରେ ମାନେ ମୋର କନଫର୍ମ ଟିକେଟ ଥିଲା, ନେକ୍ସଟ ଦିନ ଇଣ୍ଟରଭ୍ୟୁ ଲାଗି ଗଲି। ସେ କମ୍ପାନୀ ବି ଥିଲା ବହୁତ ଦୂରେ, ମାନେ ନେଲମଙ୍ଗଲା ବୋଲି ଆମର ଜାନିଥିବ ବାଙ୍ଗାଲୋରର ମାନେ ଆଉଟସ୍କର୍ଟସ ହେ, ପୁରା କମ୍ପ୍ଲିଟ ବର୍ଡର ହେ ନେଲମଙ୍ଗଲାଟା। ସେ ନେଲମଙ୍ଗଲାରୁ ଆଉ 5 କିଲୋମିଟର ଦୂରେ ଥାଏ ସାର୍ଟୋରିୟସ ବୋଲି ଗୁଟେ ଜର୍ମାନ ବେସ୍ଡ କମ୍ପାନୀଟେ, ବଢିଆ କମ୍ପାନୀଟେ। ସେନୁ ଫାଇନାଲି ମୁଇଁ କ୍ରାକ୍ କଲି, ଏଇଟା କଲି। ଆଉ ସେମାନେ ମତେ ଜଷ୍ଟ ମାନେ 12,000 ଟଙ୍କା ଆମେ ଦେମୁ, ଆଉ ତମେ କରବ କାଏଁ ବୋଲି କହିଲେ। ବୋଇଲେ ମୁଇଁ କହିଲି ଆଟଲିଷ୍ଟ ସମ୍ବଲପୁରରେ ଯାଇକରି କିଛି ଦୁକାନ କରବାର ନୁ ତ ବେଟର ହେ, ଯେନ୍ ଲାଇନରେ ମୁଇଁ ଖୋଜୁଥିଲି ସେ ଲାଇନରେ ମୁଇଁ ପାଇଲି କିଛି ବୋଲି ସେନୁ କ୍ୟାରିୟରଟା ଷ୍ଟାର୍ଟ ହେଲା ବାଙ୍ଗାଲୋରରେ। ତ ସେଟା ବହୁତ ଷ୍ଟ୍ରଗଲ। ହଁ, ଗୁଟେ କଥା ତ ଏଇଟା ସିଓର ହେ କି କେନ୍ସି ଜିନିଷ ବଡ ହେବାର ଲାଗି ହେଲେ ନାଇଁ କେ, ମାନେ ଏତ୍କି ତ ଷ୍ଟ୍ରଗଲ କରବାର ଲାଗି। ବିଲକୁଲ, ବିଲକୁଲ ଦାଦା। ବିନା ଷ୍ଟ୍ରଗଲରେ କେବେ କିଛି ନାଇଁ ମିଲେ। ହଁ। କିଶୋର କୁମ୍ଭାର, ଇଏ ଆମର ଗୁଟେ ରେଡିଓ ଜକି ଆନ୍, ସେ କହୁଛନ୍, କଥାବାର୍ତ୍ତା ଭଲ ଲାଗଲା ଆଜ୍ଞା। ବୃନ୍ଦାବନ ସାହୁ ଦାଦା ଫେର କହୁଛନ୍, ମରବାର ଦଶା ସତ୍ୟଜିତ ଭାଇ, କାଣା କାଣା କରବାର କେ ନାଇଁ ପଡି, ବୋଇଲେ ଆପଣ ପହଲା ଆଲବମରେ ମାନେ ଆପେଣ୍ଡିସାଇଟିସର ବି ହାତ ଅଛେ। Wow, thanks for your honest information, ଆଜ୍ଞା। Thanks, Bak Bak, for such transparent discussion. Kudos, Biswajit bro. You are the best and so is Bak Bak. ଧନ୍ୟବାଦ ଦା। ଆଉ ତ ସତ୍ୟଜିତ, ଗୁଟେ କଥା କହ, ତମେ ଇନୁ ଜବ୍ ପାଇଲ। ଆଉ ହେତ୍କି ବେଲେ ତମେ ବିହା ନାଇଁ ହେଇଥାଏ, ତମର ବିହାଘରଟା ଲଭ୍ ମ୍ୟାରେଜ, ମୁଇଁ ଜାନିଛେଁ। ଦାଦା। କରେକ୍ଟ। ଆଉ ତମେ ଚେନ୍ନାଇରେ ତମର ଏଛେନ୍ର ୱାଇଫକେ ପ୍ରପୋଜ କରିଥିଲ। ଦାଦା। ତ ସେ ଟାଇମରେ ଗୁଟେ ବଢିଆ ସିରିୟସ ଇନସିଡେଣ୍ଟ ହେଇଥିଲା, କାଣା ହେଇଥିଲା ତ? ହଁ, ମାନେ ଆମେ ସାଙ୍ଗ ବହୁତ ବଢିଆ ଥିଲୁ ଦା BCA ଟାଇମରୁ, କିନ୍ତୁ ଜଷ୍ଟ ସାଙ୍ଗ ହିଁ ଥିଲୁ। ତାପରେ ଆମେ ଗଲୁ ଚେନ୍ନାଇକେ, ଚେନ୍ନାଇରେ MCA ଫେମସିଏ କଲୁ, MCA second ଇୟରର କଥା ଥାଏ। ଆଉ ମାନେ କ୍ଲୋଜ ଫ୍ରେଣ୍ଡସିପଟା ଧୀରେ ଧୀରେ ଗୁଟେ ନାଇଁ ହେଇଯାଏସି କେନ୍ତା, ମାନେ ଗୁଟେ ଝୁକାવ ଗୁଟେ ପଲେଇ ଆସି, ଆଉ ତାପରେ ଲାଗ୍ସି କି ହଁ, ଏଇଟା ରାଇଟ କ୍ୟାଣ୍ଡିଡେଟ କି ମୋର ଇଟା ହିଁ ମୋର, ମୁଇଁ ଯାହାକେ ଖୋଜୁଥିଲି ଟାଇପର। ତ ଗଲୁ ଗୁଟେ ମାନେ ଏନ୍ତା ଦିନେ ରେଷ୍ଟୁରାଣ୍ଟକେ ଡାକିଥିଲି, ଆଉ ସେ ରେଷ୍ଟୁରାଣ୍ଟରେ ଡାକି ତ ଦେଇଛେ, ଆଉ କହବାର ହିମ୍ମତ ନାଇଁ ହବାର, ଇଟା ଖାଲି ଇଆଡ ସିଆଡ, ସିଆଡ ଇଆଡ କଥା କିନ୍ଦରଉଛେ, ଆଉ ପାନି ଖାଲି ପିଉଛେ। ପାଖାପାଖି କିଛି ନାଇଁ ହେଲେ ବି ତିନ୍ ଚାର୍ ଜగ్ ପାନି ପିଇ ଦେଇଥିମି। ଆଉ ତିନ୍ ଚାର୍ ଥର, ମାନେ ମୁଇଁ ଚାର୍ ଥର ପାଞ୍ଚ ଥର ମୁଇଁ ରେଷ୍ଟରୁମ ଯାଇଥିମି, ତାର ପରେ ଯାଇକରି ମୁଇଁ କରେଜଟା ପାଇଲି ଆଉ ସମହାଉ କହେଲି କି ଭାଇ, ଇଟା ଇଟା, ଆଉ ମୁଇଁ ଏନ୍ତା ଡାଇରେକ୍ଟ ବି ନାଇଁ କହି, ଆଉ କହି ମୋର ଲାଇଫ ପାର୍ଟନର ବନବ କାଏଁ ବୋଲିକରି for the rest of my life ବୋଲି। ତ ହେନ୍ତି କରି ମାନେ ତାରପରେ କେତେ ମାସ ଦୌଡ଼ବାର୍ କେ ପଡିଥିଲା ପଛାଡ଼େ ହଁ ଶୁନବାର୍ ଲାଗି? ହଁ ଶୁନବାର୍ ଲାଗି ମାସେ 1.5 ମାସ ତ ଦୌଡ଼ିଛେଁ ଦା। ମାସେ 1.5 ମାସ ମାନେ କାଫି ଦୌଡ଼, ମାନେ କିଛି ନାଇଁ ମିଲୁଥାଏ ଅପଡେଟ ବୋଇଲେ ମୁଇଁ ମହା ମୁସ୍କିଲ ଇଟା ହେଲା ବୋଲି। ସେଟା ଏନ୍ତା ଗୁଟେ ସିଚୁଏସନ ହେଇଯାଏସି ନା, ସେଟା ଫ୍ରେଣ୍ଡସିପରେ ରହେସି ନା ସେଟା ଆଗକେ ବଢସି ଏ ପିରିୟଡଟା ବୋଇଲେ ମାସେ 1.5 ମାସରେ ତାପରେ ଯାଇକରି ମୁଇଁ ହଁ ଟା ଶୁନଲି କି ହଁ, କି ଚାଲ ଠିକ ଅଛେ ବୋଲିକରି। ଆଉ ତ ଚାକରି ପାଇବାରଟା ଜହ କଷ୍ଟ ଥିଲା କି ଟୁକେଲ ପାଇବାରଟା ଜହ କଷ୍ଟ ଥିଲା? ମାନେ ହଁ ଶୁନଲି। ଦୁଇଟା କଷ୍ଟ ଥିଲା, ଦୁଇଟା ହିଁ କଷ୍ଟ ଥିଲା। ମାନେ ଟୁକେଲଟା ଏନ୍ତା ଥିଲା କି ଟୁକେଲଟା ପାଇକରି ବି ନାଇଁ ପାଇଥାଇ ଆଉ ଚାକରି ତ ନାଇଁ ହିଁ ପାଉଥାଇ। ବଲେ ଦୁଇଟା କଷ୍ଟ ଥିଲା, ବଟ୍ ସମହାଉ ଦୁଇଟା ଫାଇନାଲି ମାର ଦୟାନୁ ମିଲଲା। ଟିକେ ଦୁହିଟି ଷ୍ଟ୍ରଗଲ ଟିକେ ବେଶୀ ହେଇଗଲା। ତ ତମର ବିହାଘର ଟାଇମରେ, ଆମର ଆଡେ ତ ହେ ଟାଇମରେ ପ୍ୟାରେଣ୍ଟସ୍ ମାନେ ଅର୍ଥୋଡକ୍ସ ପ୍ୟାରେଣ୍ଟସ୍ ମାନେ ଥିସନ୍, ହେନ୍ତା କିଛି ଅସୁବିଧା ଡେଫିନେଟଲି ହେଇଥିବା, କିନ୍ତୁ ଗୁଟେ ଅସୁବିଧା ଯେନ୍ଟା କି ମୁଇଁ ଶୁନବାର୍ ଲାଗି ପାଇଛେଁ କି ତମର ଯେହେତୁ ସାଲାରୀ କମ୍ ଥିଲା ଆଉ ତମର ୱାଇଫ ଲାଗି ଭଲ୍ ଭଲ୍ ପ୍ରପୋଜାଲ ମାନେ ଆସୁଥିଲା, ତ ତାଙ୍କର ଘରେ ହେତେ ଇଣ୍ଟରେଷ୍ଟେଡ ନାଇଁ ଥାଇ କି, ତ ସେ ଟାଇମରେ ଗୁଟେ ପିଲା ହିସାବରେ ତମକୁ ମାନେ କାଣା ଫିଲ୍ କାଣା ହଉଥିଲା, କେନ୍ତା ଫିଲ୍ ହଉଥିଲା? ମାନେ ତ ବହୁତ ଟେନସନର ଟାଇମ ଥିଲା ହେଟା ଆକ୍ଚୁଆଲି। ମାନେ ସବୁ ଠିକ ହେଲା, ଆମର ଦୁଇକର ମାନେ ବଣ୍ଡିଙ୍ଗ ବଢିଆ ଥିଲା, MCA ବି ଖତମ ହବାର ଉପରେ ଥିଲା। ତାପରେ ଆମେ ଜାନିଥିଲୁ ଆଜି ନାଇଁ ତ କାଲି ଚାକିରି କରିମୁ, ଚାକିରି ବି ପାଇଗଲୁ। ମୋର ୱାଇଫ ଯେ ତାଙ୍କର ସାଲାରୀ ଇନଫ୍ୟାକ୍ଟ ମୋନୁ ବେଶୀ ଥିଲା ଆଉ ମୋରଟା କମ ଥିଲା। ମୁଇଁ ଆରାଉଣ୍ଡ 15,000 ଟଙ୍କା ପାଉଥିଲି ତ ହେତେବେଲେ IT, ଆଉ ବାଙ୍ଗାଲୋରରେ 15,000 ଟଙ୍କା ମାନେ ଲାଇକ୍ ସମ୍ବଲପୁରରେ ସେ ଟାଇମରେ 15,000 ଟଙ୍କା ପାଇଲେ ଜଣେ କହବା କି ଓକେ, ଠିକ ଅଛି, ମୁଇଁ ସମ୍ବଲପୁରରେ ଚଲିଯିମି। ବଟ୍ ବାଙ୍ଗାଲୋରରେ ତମେ ଯେତେବେଲେ ନିଜେ ଗୁଟେ ବିହାଟେ ହେଇକରି ଘରଟେ ଚଲାବ, 15,000 ଟଙ୍କା ବହୁତ ଟଫ୍ ଥିଲା। ତ ଆଉ ସେତେବେଲେ ତାଙ୍କର ଘରୁ ମାନେ ପ୍ରପୋଜାଲ ମାନେ ଆସେ, ପିଲାମାନେ କିଏ US ରେ ସେଟେଲ୍ଡ ଅଛେ, କିଏ ଲକ୍ଷେ ଟଙ୍କା ଦରମା ପାଉଛେ, କିଏ ଏଇଟା କରୁଛେ, ସେଟା କରୁଛେ। ତ ସେ ଟାଇମରେ ତାଙ୍କର ଲାଗି ଷ୍ଟେପ ମାନେ ସେ ଷ୍ଟାଣ୍ଡ ନେଇଥିଲେ, ମାନେ ବହୁତ ବୋଲ୍ଡଲି ଷ୍ଟାଣ୍ଡ ନେଇଥିଲେ କି ନାଇଁ, ମୁଇଁ ଯଦି ବିହା ହେମି, ଇ ପିଲାକେ ହେମି, ନା ତ ମୁଇଁ ବିହା ପଛେ ନାଇଁ ହୁଏ କି। କିନ୍ତୁ ଯେହେତୁ ସେନ ଟୁକେଲ କରିଥିଲେ, ଅବଭିୟସ ତାଙ୍କର ମାନେ ଚିନ୍ତା ରହେବା। ବଟ୍ ସେ ଟାଇମରେ ବହୁତ ମାନେ ହଁ ନାଇଁ, ହଁ ନାଇଁ, ହଁ ନାଇଁ ରେ ହେଇଥିଲା। ତ ମୋର ଘରେ କିଛି ପ୍ରୋବ୍ଲେମ ନାହିଁ। ମୁଇଁ ଥରେ ମୋର ମା କେ କହିଲି କି ଏନ୍ତା ଏନ୍ତା ହେ, ଆଉ ସମସ୍ତେ ଏଗ୍ରି ଥିଲେ, କିଛି ପ୍ରୋବ୍ଲେମ ନାହିଁ ସେ ଜିନିଷରେ। ବଟ୍ ତାଙ୍କର ଘରେ ବହୁତ ମାନେ ଇନଫ୍ୟାକ୍ଟ ତାଙ୍କର ମାର ଦେହ ବି ଟିକେ ବୋଧେ ଖରାପ ହେଇଯାଇଥିଲା କି ସେ ଟାଇମରେ କି ଭାଇ, ପିଲା ଏତ୍କି କମ୍ କମଉଛେ। ମୁଇଁ ନାଇଁ ଫେର୍ ବତେଇଥାଇ ଆକ୍ଚୁଆଲ ସାଲାରୀ ସେ ଟାଇମରେ, ତ ଆଜି ମୁଇଁ କହୁଛେଁ, ସେ ଶୁନୁଥିବେ ବୋଇଲେ। ବଟ୍ ସେ ଟାଇମରେ ତାଙ୍କର ବହୁତ ଟେନସନ ଥିଲା କି କେନ୍ତା କରି ମାନେ ସର୍ଭାଇଭ କରବେ। ବଟ୍ ସମହାଉ ମାନେ ଫାଇନାଲି ସେଟାକେ ସେ ଲଭ୍ କେ ଗୁଟେ ଆରେଞ୍ଜ ରେ ସବୁ ବଢିଆ, ସବୁ ବଢିଆ ସେଟ୍ ହେଇକି ଅଛେ। ସେଟା ଆମେ ଜାନିଛୁ, ସବୁ କିଛି ବଢିଆ ସେଟ୍ ହେଇଥାଏ। କିନ୍ତୁ ଗୁଟେ ଜିନିଷଟେ ମତେ କହ, ହଁ। ବାଙ୍ଗାଲୋରରେ ଫେର୍ ତମର ମ୍ୟୁଜିକାଲ ଜର୍ଣ୍ଣି ଟା କେନ୍ତା ଷ୍ଟାର୍ଟ ହେଲା? ହଁ, ହେଟା ଗୁଟେ ବହୁତ ମୋର ଲାଇଫ ର ଇମ୍ପୋର୍ଟାଣ୍ଟ ଚାପ୍ଟର ହେଟା। ମାନେ ବାଙ୍ଗାଲୋର ଆସଲି, ବାଙ୍ଗାଲୋର ଆସଲା ପରେ ଶ୍ରୀକାନ୍ତ ବି ଥିଲା। ଆଉ ଶ୍ରୀକାନ୍ତ I think already 2012 ର ନୂଆଖାଇ ଭେଟଘାଟ ଆଟେଣ୍ଡ କରିଥିଲା। ଆଉ ଶ୍ରୀକାନ୍ତ ମତେ କହିଲା କି, ଯେହେତୁ ଦୁଇ ଜଣ କଣ୍ଟାକ୍ଟ ରେ ଥିଲୁ, ଶ୍ରୀକାନ୍ତ ସମହାଉ ମାର୍କେଟିଂ ର ଗୁଟେ ଜବ୍ ଟେ ପାଇଥିଲା ନା, ମୁଇଁ ଷ୍ଟିଲ୍ ଷ୍ଟ୍ରଗଲ କରୁଥିଲି, ମୋର ଜବ୍ ଫବ୍ କିଛି ନାଇଁ ହେଇଥାଇ। ତ 2000 ନାଇଁ, ୟା ଫିର୍ ଜଷ୍ଟ ମୁଇଁ 2013 ରେ ପାଇଲି। ତ ସେ 2012 ରେ ପାଇଲି, ସେ ଭେଟଲା ତମକୁ। ଆଉ ମତେ ଆସିକିରି କହିଲା, ଦାଦା, ବିଶ୍ୱଜିତ ଦାଦା ବୋଲି ଗୁଟେ ଦାଦାଟେ ଅଛନ୍, ଆଉ ସେ ତ ଗୁଟେ ଅମେଜିଂ ପର୍ସନାଲିଟି ଟେ ଆନ୍, ଆଉ ମାନେ ଆମେ ଯାଉଁ ତାଙ୍କର ନିକେ, ଆଉ ତାଙ୍କର ନ ଧୁମ୍ ପଇସା ଅଛି। ଆଉ ସେ ଆମେ କ୍ଲବ୍ ଟେ ଖୁଲମା ବେଲେ ବି ସେ କ୍ଲବ୍ ଟେ ଆମର ଲାଗି ଖୁଲିଦେବେ। ସେ ପାୱାରଫୁଲ ଲୋକ୍ ବି ଆନ୍, ଆଉ ପଇସା ବାଲା ବି ଆନ୍। ଆଉ ଆମେ ଯାଉଁ କିବୋର୍ଡ ବିବୋର୍ଡ ଘିନମା ଆର୍ ଗୁଟେ ଆଟଲିଷ୍ଟ ବ୍ୟାଣ୍ଡ ଟେ ଷ୍ଟାର୍ଟ କରୁ ଇନ ବୋଲିକରି ଶ୍ରୀକାନ୍ତ ମତେ କହେଲା ବେଲେ ମୁଇଁ କହିଲି, ହଁ, ହେନ୍ତା ଭେଟାବୁ ତ ବିଶ୍ୱଜିତ ଦା କେ ସିନା ବୋଲିକରି। ଆଉ ତାପରେ ତ ମାନେ thanks two ଗଡ୍ କି ମାନେ ମୁଇଁ ଆସଲି, ଶ୍ରୀକାନ୍ତ ମତେ ଭେଟାଲା ତମକୁ। ଆଉ ତମେ ତାପରେ ମାନେ ଯେନ୍ତା ଲୁକୁ ଆଜ୍ ତକର ଏତ୍କି ଚାନ୍ସ ଦିଆଇଛ, ସେକେଣ୍ଡ ମୋର ମ୍ୟୁଜିକାଲ ଜର୍ଣ୍ଣି ଷ୍ଟାର୍ଟ ହବାର ଫର୍ଷ୍ଟ ପଏଣ୍ଟ ଟା ତମେ ଥିଲ। ତମେ ମତେ କହେଲ କି ସତ୍ୟଜିତ, ଆଉ ଗାନାଟେ ଗ ବୋଲିକି। ସେ ବର୍ଷ ତ ମୁଇଁ ଖାଲି ଆସିକରି ଦେଖିଥିଲି ଦାଦା, ଗାନା ନାଇଁ ଗାଇ। 2014 ରେ ଫର୍ଷ୍ଟ ଟାଇମ ମୁଇଁ ଷ୍ଟେଜ ଚଢିଥିଲି, ଆଉ that too because of you। ଆଉ ସେତେବେଲେ ବି ମୁଇଁ ମ୍ୟୁଜିକ ଡାଇରେକ୍ଟର ହିସାବରେ ନାଇଁ ଆସିଥାଇ, ବଟ୍ ଆଜ୍ ଏ ସିଙ୍ଗର ମୁଇଁ ଆସିଥିଲି। ଆଉ 2014 ପରେ ମୁଇଁ ଜୁହାର ପରିବାର ସାଙ୍ଗେ ଏତ୍କି ଏନ୍ତା ଜୁଡ଼ି ହେଇଯାଇଥିଲି କି ତାରପରେ ସେ ଜିନିଷଟା କି ମୁଇଁ ନିଜେ ଓନ୍ କରିଥିଲି କି ହଁ ଭାଇ, ଇଟା ମୋର ପ୍ରୋଗ୍ରାମ ଆଏ ଆଉ ମୋର ଶୋ ଆଏ ଇଟା, ମୋର ଶୋ ଚାଲବା ଇଟା ବୋଲିକରି ମୁଇଁ ହେତ୍କି ଇନଭଲଭ ହେଇଯାଇଥିଲି। ତ ଫାର୍ଷ୍ଟ ପଏଣ୍ଟ ତ ଡେଫିନେଟଲି ତମେ ଅଦ। ଆଉ ମୋର ମାନେ ସେକେଣ୍ଡ ଫେଜ ର ମ୍ୟୁଜିକାଲ ଜର୍ଣ୍ଣି କେ ଷ୍ଟାର୍ଟ କରବାର ଲାଗି। But as a music director, ମାନେ ମୋର ସେ ଜୁହାର ପରିବାରରୁ ଭେଟଘାଟ ହେଲା ପରେ ସବୁଥିରୁ ଆମର ରକ୍ ଷ୍ଟାର ବବଲ ଆମର ଟିକେ ଆମେ ସେ ଜୁହାର ପରିବାର ପରଫରମାନ୍ସ ଟା ଟିକେ ଦେଖିଦେମା କାଁ? ଇ ଯେନ୍ ତମେ ମତେ ମେସେଜ ପଠେଇଛ, କେନ୍ ନମ୍ବର ଲିଙ୍କ ଟା ସେ, ମାନେ ଜୁହାର ପରିବାର ଆଏ କି? 1, 2, 3, 4, 5 ନମ୍ବର ଲିଙ୍କ ଟା ଆଏ ବୋଧେ ଦାଦା। 5 ନମ୍ବର ଲିଙ୍କ। 5 ନମ୍ବର ଲିଙ୍କ ଟା ଆଏ। ହଁ, ଟିକେ ଦେଖମା ଏଇଟା, 5 ନମ୍ବର ଲିଙ୍କ ଟା। ଦାଦା। ଟିକେ ରହିଥ, ଦେଖମା। ମିନିଟେ। ଏଟା ଆକ୍ଚୁଆଲି ଗୋଟେ ଭଲ୍ ଜିନିଷଟେ। ଭୂତ ଆସିଗଲା, ଆସିଗଲା ନୂଆଖାଇ। ଇ ଗଣେଶ ପୂଜାର ବାସି, ଆସ ହସି ଖୁସି ମାନମା ସଭେ ନୂଆଖାଇ। ମହାନଦୀର ପାନି ପିଇ କରି ଆମେ ହେଇଛୁ ତ ମହାନ। ମା ସମଲେଇର ପାହାଠାନେ ପାଇଛୁ ଆମେ ଗାଁ ଠାନ। ମହାନଦୀର ପାନି ପିଇ କରି ଆମେ ହେଇଛୁ ତ ମହାନ। ମା ସମଲେଇ ପାହାଡ଼ରେ ପାଇଛୁ ଆମେ ଗାଁ। ମହାନଦୀର ପାନି ପିଇ କରି ଆମେ ହେଇଛୁ ତ ମହାନ। ମା ସମଲେଇ ପାହାଡ଼ରେ ପାଇଛୁ ଆମେ ଗାଁ ଠାନ। ଆମର କଥାଟା ସୁନ୍ଦର, ଆମର ଭାଷାଟା ମଧୁର। ଆମର କଥାଟା ସୁନ୍ଦର, ଆମର ଭାଷାଟା ମଧୁର। ଭାବିରାତି ଆମର ମହନିଆ। ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ। ମହାନଦୀ ପାନି ପିଇ କରି ଆମେ ହେଇଛୁ ତ ମହାନ। ମା ସମଲେଇ ପାହାଡ଼ରେ ପାଇଛୁ ଆମେ ଗାଁ ଠାନ। ଆମର କଥାଟା ସୁନ୍ଦର, ଆମର ଭାଷାଟା ମଧୁର। ଆରେ ଆମର କଥାଟା ସୁନ୍ଦର, ଆମର ଭାଷାଟା ମଧୁର। ଭାବିରାତି ଆମର ମହନିଆ। ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ। ତ ଏଇଟା ଥିଲା ସେ ଗୀତଟା। ଜୁହାର ପରିବାର। ଯୋଉଟା କି ତମେ ବୋଧେ ଫାର୍ଷ୍ଟ, ହଁ। ହଁ। ଫାର୍ଷ୍ଟ ଟାଇମ ଲାଗି କରିଥିଲ। ହଁ, ବହୁତ ବଢିଆ ହେଇଥିଲା। ହଁ। ତାପରେ ଆଗକେ ଆଉ କାଣା ତାରପରେ? ତାରପରେ ଏତ୍କି ବେଲକେ ଆମେ ମାନେ ଗୁଟେ ବଢିଆ ଗ୍ରୁପ ଟେ ବନି ସାରିଥିଲୁ ନ, ଆଉ ଖାସ କରି ବବଲ ସାଙ୍ଗେ ମୋର ଆସୋସିଏସନ ଟା ବହୁତ ଷ୍ଟ୍ରଙ୍ଗ ହେଇଯାଇଥିଲା ନ। ଆମର ହଁ, ବବଲ ମାନେ ଶୋଭନ ଦାସ। ଶୋଭନ ଦାସ, ଶୋଭନ ଦାସ। ଶୋଭନ ଦାସ ହଉଛନ୍ ଜୁହାର ପରିବାରର ଗୁଟେ ଏନ୍ତା ମେମ୍ବର, ଯଦି ସେ କହିବେ କି ଇଟା ହେଇପାରବା, ମାନେ ହେବା। ହେବା। ୱାନ୍ ଅଫ the pillar ଆନ୍ ସେ। ତ ଆମେ ଏନ୍ତା, ହଁ, ଆମେ ଏନ୍ତା ୱିକେଣ୍ଡ ରେ ଏନ୍ତା ଆମେ ଆଇଦର ଆମର ଥିଲା କି ତାଙ୍କର ଘରେ କେବେ ଗେଟ୍ ଟୁଗେଦର ହୁଏ, କେବେ ଆମର ଘରେ ଗେଟ୍ ଟୁଗେଦର ହୁଏ, ଫ୍ୟାମିଲି ଗେଟ୍ ଟୁଗେଦର। ତ ଆମେ ଏନ୍ତା ଗୁଟେ ଗେଟ୍ ଟୁଗେଦର ରେ ବସିଥାଉଁ, ଆଉ ଏନ୍ତା ଷ୍ଟାର୍ଟ କଲେ କି ମାନେ ମୋର ୱାଇଫ କହେଲେ କି ବବଲ କେ, ତାଙ୍କର ଗାନା ମାନେ କେବେ ଶୁନିଛ କି ନି, ଇଟା ସେଟା ବୋଲିକରି। ଆଉ ମୁଇଁ ନାଇଁ ନାଇଁ କହୁଥିଲି, ଷ୍ଟିଲ ସେ ପ୍ଲେ କଲେ। ଆଉ ସେ ପ୍ଲେ କଲା ପରେ ତାପରେ ସେ ଗାନା ମାନେ ଯେହେତୁ ମୋର ଫାର୍ଷ୍ଟ ଆଲବମ ଯେନ୍ଟା ହେଇ ନାଇଁ ପାରିଥାଏ ରିଲିଜ, ତ ଯେହେତୁ ଏତ୍କି କ୍ଲୋଜ ଥିଲା ମୋର ସାଙ୍ଗେ, ତ ମୁଇଁ ଇମୋସନାଲ ହେଇଯାଇଥିଲି। ତ ବବଲ ସେନୁ ମତେ କହିଥିଲେ କି ପାର୍ଟନର, ଆଜି ମୋର ପ୍ରମିସ ହେ କି ବହୁତ ଜଲଦି ଆମେ ଗୁଟେ ନୂଆ ଆଲବମ ବନାମା, ୟା ଫିର ଇ ଗାନା ମାନକୁ ମାର୍କେଟ ରେ ଛାଡ଼ମା, ୟା ଫିର ନୂଆ ଗାନାଟେ ବନାମା, ମାସେ 2 ମାସର ଟାଇମ ଦିଅ। ଆଉ ତମେ ଯେନ୍ତା କହେଲ ଦାଦା, ମାନେ ବବଲ ଯଦି କହେଲେ କି ଇଟା ହେବା, ମାନେ ସେଟା 100% ହେଇପାରବା, ମାନେ ସେ କହିଦେଲେ ମାନେ ଏଟା ହେବା। ଓ ଏକ୍ଜାକ୍ଟଲି ହେନ୍ତା ହେଲା। ଦୁହି ସାଙ୍ଗ ଗଲୁ 2 ମାସ ପରେ ଆରାଉଣ୍ଡ ବରଗଡ଼ କେ। ଆଉ ପହଲା କମ୍ପୋଜିସନ ଆମର ମୁଇଁ ବନେଇଥିଲି। ମୋର ଇଣ୍ଟେନସନ ଥିଲା କି ନାଇଁ ଭାଇ, ଇଟା ଆଉ ନାଇଁ ବନୁ, ଆଉ ମୁଇଁ ଗୁଟେ ଜୁହାର ପରିବାର ଲାଗି ଗୁଟେ ଜୁହାର ଆନ୍ଥମ ଟେ ବନେଇଥିଲି, ଆମର ଜୁହାର ପରିବାର ଲାଗି, କି ମା ମାଇଟ୍ ଛାଡି ଆସି ଆମେ ହେଇଗଲୁ ଇନର ବାସି ବୋଲିକରି। ରତନ ଦା ଲେଖିଥିଲେ ଆଉ ବହୁତ ହାର୍ଟ ଟଚିଂ ଇମୋସନାଲ ଲିରିକ୍ସ ଲେଖିଥିଲେ, ଗଜବ। ସେ ମୋର ସବୁବେଲେ ସେ ଯୋଡ଼ି ଆସିଛନ୍ ରତନ ଦାଦା ମୋର ଲାଇଫ। ହଁ ଦାଦା। ଟିକେ ଗାଇଦିଅ, ଆକ୍ଚୁଆଲି ବହୁତ ବଢିଆ, ଟିକେ ଗାଇଦିଅ ପ୍ଲିଜ। ମା ମାଏଟ୍ ଛାଡ଼ି ଆସି ଆମେ ହେଇଗଲୁ ଇନର ବାସି, ମା ମାଏଟ୍ ଛାଡ଼ି ଆସି ଆମେ ହେଇଗଲୁ ପରଦେଶୀ, ଆମର୍ ମନ୍ କେ ମନ୍ ମିଶେଇ ଗୁଟେ ଡୁରେ ବାନ୍ଧି ହେଇ ରହି, ଆମର୍ ମନ୍ କେ ମନ୍ ମିଶେଇ ଗୁଟେ ଡୁରେ ସଭେ ବାନ୍ଧି ହେଇ ରହିଛୁଁ, ରହେମୁ ଆମେ ସଭେ ହେଇ ଏକାକାର। ଆମର୍ ଜୁହାର ପରିବାର, ସମକୁ ଜୁହାର ଜୁହାର, ହେ ଆମର୍ ଜୁହାର ପରିବାର, ସମକୁ ଜୁହାର ଜୁହାର। ତ ଇଟା, ଇ କମ୍ପୋଜିସନଟା ଦାଦା, ଇଟା ମୋର୍ ଫେଜ 2 ର ଫାର୍ଷ୍ଟ କମ୍ପୋଜିସନ। ଏତ୍କି ବେଲ ତକ୍ ଆଉ ମୁଇଁ କମ୍ପୋଜିସନ ନାଇଁ କରୁଥାଇ। ସେ ଲାଷ୍ଟରେ ମୁଇଁ BCA ଛାଡ଼ଲା ବେଲେ ଯେନ୍ଟା ମୋର୍ ଲାଷ୍ଟ କମ୍ପୋଜିସନ କରିଥିଲି, ତାରପରେ ଇଟା ନେକ୍ସଟ ମାନେ ଆରାଉଣ୍ଡ 7 ବର୍ଷ ପରେ ନେକ୍ସଟ ଗାନା ଇଟା ବନାଲି ମୁଇଁ ଜୁହାର ପରିବାର ଲାଗି। ଆଉ ଆମେ ଇ ଗାନାଟା ରେକର୍ଡ କରି ଯିମୁ ବୋଲି ବାହାରଲୁ। ତାର ସାଙ୍ଗେ ଭାବଲୁ କି ଗୁଟେ ଗାନା ରେକର୍ଡ କରି ଗଲେ କାଣା ଲାଭ ହେବା, ଯାଉଛୁ ତ ସେଇ ତିନି ଚାରଟା କରମୁ। ଦେନ୍ ଆମେ ମାନେ ଗୁଟେ ଛୋଟ ଏନ୍ତା ରିହର୍ସାଲ ରୁମ ଟେ ଗୁଟେ ନେଇକରି ଆଉ ଛୋଟ ମୋଟ ଟିକେ ଅଧେ ପ୍ରାକ୍ଟିସ କରି କରି ଆମେ ଗଲୁ ଏଇଟା କରବାର୍ ଲାଗି, ଆମର ଫାର୍ଷ୍ଟ ଆଲବମ ରେକର୍ଡ କରବାର୍ ଲାଗି ତିନିଟା ଚାରଟା ଗାନା ନେଇକରି ଯାଇଥାଉଁ। ଆଉ ସେ ତିନିଟା ଚାରଟା ଗାନା ଭିତରୁ ତାରପରେ ଗୁଟେ ଲାଇଫ ଚେଞ୍ଜିଂ ସଙ୍ଗ ଟେ ଆସଲା। ଇ ଗାନାଟା ତ ଭଲ୍ ହେଲା, ଇ ଗାନାର ଇଣ୍ଟେନସନ ବଢିଆ ଥିଲା। ତ ଗୁଟେ ଇ କମ୍ପୋଜିସନ ଯେତେବେଲେ ମୁଇଁ ଧରି କରି ଗଲି ସମ୍ବଲପୁର, ଆଉ ମୁଇଁ କହିଲି ଲିରିକ୍ସ କିଏ ଲେଖିବେ? ସବୁଥିରୁ ଇମ୍ପୋର୍ଟାଣ୍ଟ ଫ୍ୟାକ୍ଟର ଥିସି ଲିରିକ୍ସ। ତ ଲିରିକ୍ସ ଲାଗି ନୋ ଡାଉଟ ମୋର୍ ମାଇଣ୍ଡରେ ସବୁବେଲେ ଗୁଟେ ନାଁ ଥିସି, ରତନ ଦା ୟା ଫିର ଯତୀନ୍ଦ୍ର ଦା, ଦୁହି ଜଣଙ୍କର ଭିତରୁ ହିଁ ମୁଇଁ ମାନେ କାମ କରସି। ତ ରତନ ଦା କେ ମୁଇଁ ଆପ୍ରୋଚ କଲି, ରତନ ଦା ଆସଲେ, ଆଉ ତାପରେ ଏନ୍ତା ଗାନା ମାନେ ଏଇଟା ବନା ହଉଥାଏ। ତାପରେ ରତନ ଦା ଗୁଟେ ଗାନା ଟେ ଷ୍ଟାର୍ଟ କଲେ, ଫୋକ୍ ଗାନାଟେ ଢୁକୋ ସତ୍ୟଜିତ ବୋଲିକରି। ଆଉ ସେନୁ ଆମର ଦୁଇକର ମାନେ ଷ୍ଟାର୍ଟ ହେଇଥିଲା। ରତନ ଦା ମୁଖଡ଼ାଟେ ଦେଇଥିଲେ ଯେନ୍ ଗୁଞ୍ଜରୁ ଗୁଞ୍ଜା ଗାନାର, ଆଉ ସେନୁ ଆମେ ଡିସାଇଡ କରିଥିଲୁ କି ଇ ଗାନାଟା ଏକ ନମ୍ବର ହେଇଛେ, ଗୁଞ୍ଜରୁ ଗୁଞ୍ଜା ଗାନାଟା, ଇ ଗାନାଟା ରହବା ମାର୍କେଟରେ ବୋଲିକରି, ଆଉ ଇ ଗାନାଟା ବନାମା। ସେନୁ ଇ ଗାନାଟା ଲକିଲି ଦାଦା ମାନେ ସଞ୍ଜୁ ମହାନ୍ତି କେ ଗୋଏଥିଲୁ ଆଉ ମାନି ବୋଉ କେ ଗୋଏଥିଲୁ। ଆମର କମଲେଶ ଯେନ୍ ଥିଲେ ଜୁହାର ପରିବାରର ମେମ୍ବର, ସେ ତାଙ୍କର RR studio ଏବେ ଯେନ୍ଟା ଅଛେ, ତାଙ୍କର ୱାଇଫ, କମଲେଶଙ୍କର ୱାଇଫ ମାନି ବୋଉ ଆଉ ସଞ୍ଜୁ ମହାନ୍ତି ଦୁଇ ଜଣ ଗାଇଲେ ଇ ଗାନାଟା। ଆଉ ରତନ ଦା ମୁଇଁ ମିଶିକରି ଦୁଇ ଭାଇ ବନାଲୁ। ଆଉ ଇ ଗାନାଟା ଗୁଟେ ଦାଦା ମାନେ ମାଇଲଷ୍ଟୋନ ସଙ୍ଗ ହେଇଗଲା ସମ୍ବଲପୁରୀ ମ୍ୟୁଜିକ ଇଣ୍ଡଷ୍ଟ୍ରିରେ। ଗୁଟେ ଟାଇମ ଏନ୍ତା ଆସଲା, ମାନେ ଆଜି ଡେଟ୍ ରେ ବି ମାନେ ଏନ୍ତା ମୁଇଁ ଷ୍ଟେଜ ମାନେ ନୁହେଁ ଦେଖେଁ ଯେନ କି କେହି ନା କେହି ଇ ଗାନା ଉପରେ ଡ୍ୟାନ୍ସ ଟେ ନାଇଁ କରୁଥିବେ କି ଗୁଞ୍ଜରୁ ଗୁଞ୍ଜା ଗାନା ଉପରେ। ତ ଇଟା ମାନେ ଦାଦା, ତୁମର ଭଏସ ଟା ନାଇଁ ପାଇବାର ମୁଇଁ। ହ୍ୟାଲୋ ଦାଦା, ଭଏସ। ଅଭିଷେକ, ହଁ, ହଁ। ଅଭିଷେକ କହୁଛନ୍ କି ଗୋଟେ ସମ୍ବଲପୁରୀ ହିଟ୍ ହଉ, ଆଉ ଗୁଞ୍ଜରୁ ଗୁଞ୍ଜାଟା ଡେଫିନେଟଲି ଗୋଟେ ବହୁତ ସୁପର ହିଟ୍ ଗୀତଟେ। ତ ଟିକେ ଗୁଞ୍ଜରୁ ଗୁଞ୍ଜାର ଟିକେ ଶୁଣେଇ ଦିଅ। এ হে, পানি তো পানি, নদীর পানি, পানি করে ঝলমল। ঠানি তো ঠানি, ଆମ ଠାନି, କିଏ ଦେବା ତାର ମୂଲ? ତାରାରାରା, ତାରାରାରା, ତାରାରାରା। ହେ ପାନି ତ ପାନି, ନଦୀର ପାନି, ପାନି କରେ ଝଲମଲ। ଠାନି ତ ଠାନି, ଆମ ଠାନି, କିଏ ଦେବା ତାର ମୂଲ? ସମ୍ବଲପୁରିଆ ନନୀରେ ଆମେ ସବଟା ପରି କାନି। ଚାଲି ଯାଉଥିଲେ ଟୋର ଟୋର କରି ଟପା ମାରେ କସି ଜନି। ଝରି ସରାବନେ ବିଜଲି ଚାହିଁଲେ କଟି ଧରେ କଚା। ଗୁଞ୍ଜୁରୁ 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 ଗୁଞ୍ଜା, ହେଣ୍ଡୁଆ ସାଙ୍ଗେ ପାତଲ ଘଣ୍ଟା ଲାଗ୍ସି ମଜା। ଆୟ ହାୟ, ଗୁଞ୍ଜୁରୁ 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 ଗୁଞ୍ଜା, ହେଣ୍ଡୁଆ ସାଙ୍ଗେ ପାତଲ ଘଣ୍ଟା ଲାଗ୍ସି ମଜା। ଏଇଟା ଥିଲା ତା। ଏଇ ଗୀତଟା ଆକ୍ଚୁଆଲି ବହୁତ ହି ବଢିଆ ହେଇଥିଲା ଏଇ ଗୀତଟା। ତ ଟିକେ ଇ ଗୀତର ଭିଡିଓ ଟିକେ ଦେଖିଦଉଁ, ଯେ ସମସ୍ତେ ଜାନି ପାରବେ, ଫିଲ୍ କରି ପାରବେ କି ଆକ୍ଚୁଆଲି ଗୀତଟା କେତେ ଭଲ୍ ହେଇଥିଲା। ଆମେ ଟିକେ ତାର ବି ଖାଲି ଦେଖିଦେମା। ଗୁଟେ ମିନିଟ, ମୁଇଁ ସେୟାର କରୁଛେଁ। ତ ଏଇଟା ଥିଲା ଗୁଞ୍ଜୁରୁ ଗୁଞ୍ଜାର କିଛି ଗୋଟେ, ରାଇଟ? ଟିକେ ସର୍ଟ। ତାରପରେ ଗୁଞ୍ଜୁରୁ ଗୁଞ୍ଜା ପରେ ତମେ ମାନେ ଗୋଟେ ଫୋକ୍ ବିଟ୍ସ ବୋଲି ଗୋଟେ ଆରମ୍ଭ କଲ। ହଁ ଦାଦା, ଫୋକ୍ ବିଟ୍ସ। ଆମେ ଜୁହାର ପରିବାର ସମସ୍ତେ ଦାଦା, ଗୁଞ୍ଜୁରୁ ଗୁଞ୍ଜାଟା ଜୁହାର ପରିବାରର ମାନେ ଆମର ଷ୍ଟେଜରେ ବି ସେଟା କିଏ ମାନେ ଆଲବମଟା ଏଇଟା ଇନାଗୁରେଟ ହେଇଥିଲା। ଆଉ ତାପରେ ମ୍ୟୁଜିକ ପ୍ରତି ଗୁଟେ ନେକ୍ସଟ, ଗୁଟେ ନୂଆ ଲାଇଫଟେ ମିଲଲା କି ହଁ, ଏହେଦେ ମ୍ୟୁଜିକ ବି କର୍ମା, ଏହେଦେ ଗୁଟେ ଜବ୍ ବି ଅଛେ, ଆଉ ଏହେଦେ ଭଲ୍ ମ୍ୟୁଜିକ କରବାର ଅଛେ। ଏନ୍ତା ନାଇଁନୁ କି ମତେ ଇଣ୍ଡଷ୍ଟ୍ରିରେ ଏହେଦେ ଗୁଟେ ସେଟଲ୍ଡ ହେବାର ଅଛେ। ଭଲ୍ କାମ କର୍ମି ବେଲେ ଡେଫିନେଟଲି ମ୍ୟୁଜିକରେ ଉପରେ ମାନେ ମୁଇଁ ନିଜକୁ ଲୋକ୍ ମତେ ଚିହ୍ନବେ ବୋଲି। ତ ସେନୁ ବବଲ ସାଙ୍ଗେ ଯେନ୍ ବଣ୍ଡିଙ୍ଗଟା ଥିଲା, ଦେନ୍ ଶ୍ରୀକାନ୍ତ ଥିଲା ଆମର ସାଙ୍ଗେ। ତାପରେ ଧୀରେ ଧୀରେ ଆମେ ମାନେ ଯୁଡ଼ି ବସଲୁ। ଆମେ ଯାଇଥିଲୁ ଥରେ ସମ୍ବଲପୁର ସମସ୍ତେ ଦଶରା ମାସେ, ଆଉ ଆମେ ଫିରୁଥାଉଁ, ଫିରଲା ବେଲକେ ଆମର ସେନୁ ଢୋଲ, ନିଶାନ, ତାସା ସବୁ ଆମେ ଧରିକରି ଆସଲୁ। ସତ୍ୟଜିତ ଦା ଆମର ଯେନ୍ ପ୍ରେସିଡେଣ୍ଟ ଥିଲେ, ସେ ବି ଆମର ସାଙ୍ଗେ ଯୁଡ଼ି ହେଇକରି ଆସିଥାନ୍। ତ ଆମେ ସମସ୍ତେ ଟ୍ରେନରେ ଆସଲୁ, ଏଇଟା ଟାଟାନଗର ଯଶବନ୍ତପୁର ଟ୍ରେନରେ ଏଇଟା ଆସୁଥାଉଁ। ଆଉ ସେନ ଆମର ଲାଇଭ ଅର୍କେଷ୍ଟ୍ରା ଚାଲୁ ହେଇଗଲା, ହାରମୋନିୟମ ଗୁଟେ ଧରିକରି, ଆଉ ସେନୁ ବବଲ ଢୋଲରେ, ଆଉ ତାସା I think Satyajit ଦା ବଜଉଥିଲେ, ପରକ୍ୟୁସନ ଶ୍ରୀକାନ୍ତ ବଜଉଥିଲା, ହେନ୍ତି କରି। ଆଉ ସେ ମାହୋଲଟା ଟ୍ରେନରେ ଏନ୍ତା ଜବରଦସ୍ତ ଧୀରେ ଧୀରେ ବନି ବସଲା ଦା, ମାନେ ସବୁ ଯେନ୍ ଟ୍ରେନରେ ଯେତ୍କି ମାନେ ତୁମର ସେଲ୍ସମ୍ୟାନ ଥିସନ୍ କି ୱେଟର ମାନେ ଥିସନ୍, ସେମାନେ ସବ୍ ଆସିକରି ଆମର କମ୍ପାର୍ଟମେଣ୍ଟରେ, "सर बोलिए, क्या लेके आए हैं? अभी चाय लेके आए हैं, समोसा थोड़ा खाएंगे?" ବୋଇଲେ ଜୋରଦାର ଖାତିରଦାରୀଟେ ହେଇକରି ଆମେ ସେଦିନ ମାନେ ସେ ଟ୍ରେନ ଥି ରାଜା ଲେଖେନ୍ ଆସିଛୁ। ଆଉ ସେହି ମୋମେଣ୍ଟରେ ଡିସାଇଡ ହେଇଗଲା କି ଭାଇ, ଏହେଦେ ଇ ଜିନିଷଟାକେ ଆଉ ଷ୍ଟପ୍ କରବାର ନାଇଁନ, ଏଟାକେ ଯେତ୍କି ଆଗକେ ଯାଇ ପାରବା, ଆଗକେ ଯାଇ ପାରବା। ଏହେଦେ ଆମର ପାଖେ ପ୍ଲାଟଫର୍ମ ବି ଅଛେ, ସବୁ ଅଛେ, ଆଉ we are capable enough, ଆଉ ନେଇକରି ଯିମା। ତାପରେ ଆସଲୁ, ଇନ କ୍ଲବଟେ ଖୋଜା ଚାଲବା, ନାଁଟେ ଦମା, କାଣା ନାଁ ଦମା? ତ ଆମେ ଫୋକ୍ ରିଲେଟେଡ କାଣା ଗୁଟେ ନାଁ ଦେମୁ ଭାବୁଥିଲୁ। ଏଗେନ୍ ବବଲ ସଜେଷ୍ଟ କଲେ ମତେ, ଦେଖ ତ, ଯାନି କି ଫୋକ୍ ବିଟ୍ସ ଦେଲେ କେନ୍ତା ହବା, ଫୋକ୍ ବିଟ୍ସ ନାଁଟା ଦେଖ ବୋଇଲେ। ମୁଇଁ କହିଲି, ୟାର ବଢିଆ ଲାଗୁଛେ, ମଡର୍ନ ନାଁଟେ ବି ହେ, ଆଉ ମାନେ ଆମର ଫୋକ୍ କେ ବି ରିପ୍ରେଜେଣ୍ଟ କରୁଛେ, ଇତାନୁ ବଢିଆ କାଣା ହେଇପାରବା? ତାପରେ ସାଙ୍ଗେ ସାଙ୍ଗ ଶ୍ରୀକାନ୍ତ ସେନୁ ଲୋଗୋ ବୋଗୋ ଡିଜାଇନ କରି କରି ଆଉ ସେ ଆମେ ଭାବିଦେଲୁ କି ହଁ, ଏଇଟା ଷ୍ଟାର୍ଟ କରବାର ଅଛେ। ନେକ୍ସଟ ଆମର ଜର୍ଣ୍ଣି ଦା ପୁରା ଫୋକ୍ ବିଟ୍ସରେ ଷ୍ଟାର୍ଟ ହେଇଗଲା। ବବଲ ଆଉ ମୋର ଗୁଟେ ଆସୋସିଏସନଟେ ଚାଲଲା ସେନୁ। ଆଉ ବହୁତଟେ ତାପରେ ଆଲବମ ମାନେ ବି ବାହାର କଲୁ। ତାପରେ ଫୋକ୍ ବିଟ୍ସ ବ୍ୟାନର ଅଣ୍ଡରରେ ବାହାର କଲୁ ଆମେ ମହାମାଇଗୋ। ନେକ୍ସଟ ଆମର ସବୁଥିରୁ ବଡ ପ୍ରୋଜେକ୍ଟ ଥିଲା ସମ୍ବଲପୁରୀ ଭଜନରେ, ଏକ ସେ ଏକ ଭଜନ ମାନେ ବନେଇକରି ସେନ ସେ ଆଲବମଟା ବହୁତ ଆପ୍ରିସିଏସନ ପାଇଲା। ଏଗେନ ରତନ ଦା ସାଙ୍ଗେ ଆମର ଆସୋସିଏସନ ଥିଲା, ବବଲ, ମୁଇଁ, ରତନ ଦା, ଶ୍ରୀକାନ୍ତ ଆଉ ମୋର କମ୍ପୋଜିସନ ମାନେ ଥିଲା ସବୁ। ଆଉ ସେନ ବି ଏନ୍ତା ରମାକାନ୍ତ ହରିପାଲ, ଆମର ଇଏ ସଞ୍ଜୁ ମହାନ୍ତି, ପ୍ରଭାସ ପତି, ଆମର ଗୁଟେ ପିଲା ଆମର ଜୁହାରର, ତାଙ୍କୁ ଗୁଟେ ତାଙ୍କର ଫାଷ୍ଟ ବ୍ରେକ୍ ଦେଇଥିଲୁ ଆମେ ହେନ। ହେନ୍ତି କରି ହେ ଆଲବମ ଗୁଟେ ମହାମାଇଗୋ ବହୁତ ହିଟ୍ ହେଇଥିଲା। ସେନ ଟାଇଟଲ ସଙ୍ଗଟା ଖାସ କରି ମହାମାଇଗୋ ସମଲେଇ ଗୋ ମୋର ସୁଖେ ଦୁଃଖେ ତୁଇ ସାହା ହେଇଥିବୁ, କି ମୋହନୀ ମୋହନୀ ଲାଗିଛେ, ମା ଗୋ ମତେ ତୋର ମୋହନୀ ଲାଗିଛେ। ତାପରେ ଲିପିକାକେ ଆମର ଗୁଟେ ଫାଷ୍ଟ ବ୍ରେକ୍ ଦେଇଥିଲୁ କି ମତେ ବାଇକଲା ରେ ସମଲେଇ ମା ବୋଲିକରି। ହେ ଗାନାର ଜର୍ଣ୍ଣିଟା, ମାନେ ହେ ଆଲବମର ଜର୍ଣ୍ଣିଟା ବହୁତ ମାନେ ଆମର ଲାଗି ଇନ୍ସପାୟାରିଂ ଥିଲା। ଆଉ ତାପରେ ଆମେ ଗୁଟେ କନଫିଡେଣ୍ଟ ଏନଫ ହେଇଯାଇଥିଲୁ କି ଆମେ ଭଲ୍ ମ୍ୟୁଜିକ ଏହେଦେ ବନେଇ ପାରମୁ। ଡଜଣ୍ଟ ମ୍ୟାଟର କି ମାର୍କେଟରେ କେନ୍ତା ଟାଇପର ମ୍ୟୁଜିକ ଚାଲୁଛେ, ଆମେ ଯଦି ଆମର ଭଲ୍ ମ୍ୟୁଜିକ ଧରିକରି ଆସମୁ, ଲୋକ୍ ଆପ୍ରିସିଏଟ କରବେ। ପ୍ରୋବାବଲି ମାନେ ଯଦି ଓକେ, ମାନେ ଏନ୍ତା ଯେନ୍ଟା ମାର୍କେଟରେ ଟ୍ରେଣ୍ଡ ଚାଲୁଛେ, ସେ ତାକେ ଲକ୍ଷେ ଲୋକ୍ ଯଦି ଆପ୍ରିସିଏଟ କରୁଛନ୍, କିଛି ନା ହେଲେ ଆମେ 50,000 ତ ଆପ୍ରିସିଏସନ ପାଏମୁ, କିନ୍ତୁ ଭଲ୍ ଯେନ୍ ମାନେ ଲିସନର ହନ୍, ସେମାନଙ୍କର ଆପ୍ରିସିଏସନ ପାଏମୁ, ଆଉ ଆମର ଗାନା ଲମ୍ବା ଟାଇମ ତକ୍ ରହେବା ବୋଲି ସେ କରେଜଟା ଆସିଥିଲା। ଡେଫିନେଟଲି। ଆଉ ସେ ସବୁ ଗୀତ ତମର ଯେନ୍ ଯେନ୍ ଗୀତ ବି ବନେଇଛ, ସବୁ ଡେଫିନେଟଲି ସୁପର ହିଟ୍ ହେଇଛେ। ଆଉ ଆମେ ଏଛେନ୍ ଦେଖମା କେତେଟା ଆଲବମ ଯେନ୍ ଯେନ୍ଟା ତମେ ବନେଇଛ, ସେ ଆଲବମ ମାନଙ୍କର ଭିତରୁ ଗୁଟେ ତ ହଉଛେ ଏଇଟା ମହାମାଇ ଗୋ। ବହୁତ ହି ବହୁତ ବଢିଆ ବଢିଆ ଗୀତ ମାନେ ଅଛେ। ମୁଇଁ ରିକ୍ୱେଷ୍ଟ କରମି ସମସ୍ତଙ୍କୁ କି ସମସ୍ତେ ଇ ଆଲବମକେ ଶୁନୁନ୍, ୟୁଟ୍ୟୁବରେ ଅଛେ ତାର ଗୀତ ମାନେ। ତାପରେ ଏଇଟା ଗୁଟେ ଆମେ ବଲାଙ୍ଗିରିଆ, ଆମେ ବଲାଙ୍ଗିରିଆ ଉପରେ ଡେଫିନେଟଲି ଆମେ ଏଛେନ୍ କଥା ଲାଗମା। ତାପରେ ଗୁଞ୍ଜରୁ ଗୁଞ୍ଜା, ଏଇଟା ତ ମାନେ ସୁପର ହିଟ୍ ଗୀତ ମାନେ ଏଥିରେ ଅଛେ। ତାପରେ ଏଇଟା ଗୁଟେ ଗୀତ, ଆଲବମ, ପ୍ରେମ କାହାଣୀ। ତ ଇ ଯେନ୍ ବଲାଙ୍ଗିରିଆ, ଆମେ ତ ବଲାଙ୍ଗିରିଆ, ତ ଆମେ ତ ବଲାଙ୍ଗିରିଆ କନସେପ୍ଟଟା କେନ୍ତା ଆସଲା? ଇଟା ଆକ୍ଚୁଆଲି ଆସଲା ସତ୍ୟଜିତ ଦାନୁ, ସତ୍ୟଜିତ ନାୟକ ଦାଦା ସେ ଟାଇମରେ ଆମର ପ୍ରେସିଡେଣ୍ଟ ଥିଲେ। ସେ ବହୁତ ମ୍ୟୁଜିକ ସୌକିଆ ଲୋକ, ଆଉ ତାଙ୍କର ସାଙ୍ଗେ ଗୁଟେ ମାନେ ଅଲଗା ହିଁ ମାନେ ଦାଦା ଭାଇର ଆମର ମୋର ରିଲେସନ ଥିଲା। ତ ଇନଫ୍ୟାକ୍ଟ ଅଛେ ବି, ବଟ ସେ ଟାଇମରେ ସେ ବହୁତ ଚାହୁଁଥିଲେ କି ସତ୍ୟଜିତ, ସମ୍ବଲପୁର ଉପରେ ଏତ୍କି ଗାନା ବାହାରଲା ହୋ, ବଲାଙ୍ଗୀର ଉପରେ ମତେ ଗୁଟେ ଜବରଦସ୍ତ ଗାନାଟେ ଦରକାର, ମୁଇଁ ପ୍ରଡ୍ୟୁସ କରମି, ବଟ ମତେ ଭାଇ ପ୍ଲିଜ ମତେ ଗୁଟେ ଗାନାଟେ ବନେଇ କରି ଦିଅ, ଆଉ ଯେନ୍ଟା ତାର ମାନେ ମୁଇଁ ପ୍ରାଉଡଲି ପ୍ରେଜେଣ୍ଟ କରି ପାରମି। ମୁଇଁ କହିଲି, ହଉ ଦାଦା, ଠିକ ଅଛେ। ତ ସେ ଟାଇମରୁ ଗୁଟେ ମାନେ ଏଇଟା ଥିଲା କି ଗାନାଟେ ବନାବାର ଅଛେ। ସତ୍ୟଜିତ ଦାର ଗୁଟେ ଆଦତ ଆଏ, ଆଉ ଖାସ କରି ବଲାଙ୍ଗୀର ସାଇଡର ଲୋକ ମାନଙ୍କୁ ମୁଇଁ ଦେଖିଛେଁ ଗୁଟେ, ସେମାନେ ସେ ବଲାଙ୍ଗୀରକେ ନେଇକରି ବଡ଼ା ପ୍ରାଉଡ। ଆମେ ବଲାଙ୍ଗୀରିଆ ମାନେ ପରେ, ଆମେ ବଲାଙ୍ଗୀରିଆ ମାନେ ଏନ୍ତା କରିଦେସୁଁ ପରେ, ଆମର ବଲାଙ୍ଗୀରେ ଏନ୍ତା ହେସି ପରେ, ଆମର ବଲାଙ୍ଗୀରେ ସେନ୍ତା ହେସି, ଇ ଜିନିଷଟା ତାଙ୍କର ବହୁତ ଚାଲିଥିସି। ବୋଇଲେ ସେ ଜିନିଷଟା ମାଇଣ୍ଡରେ ଗୁଟେ ସମହାଉ ଥିଲା କି ଆମେ ବଲାଙ୍ଗୀରିଆ ଉପରେ କାଣା କର୍ମା ବୋଲିକରି। ସେନୁ ଇ ଗାନାର କମ୍ପୋଜିସନଟା ମାନେ ଦିନେ ମୁଇଁ ଏନ୍ତା ବସିଥିଲି, ହଠାତ୍ କିବୋର୍ଡରେ ବଜାଲି, ଆଉ ଦାଦାକେ ଫୋନ କଲି, ଦାଦା ଶୁନ, ଇଟା ମୁଖଡ଼ାଟେ ବନିଛେ ବୋଲିକରି। ତ ଦାଦା କହିଲେ, ୟାର ବଢିଆ ଲାଗୁଛେ, ଆଉ ରେକର୍ଡିଂ କରୁଁ ବୋଲି। ଆଉ ରେକର୍ଡିଂ ବି କଲୁଁ ଦା, ଭୁବନ ବୋଲି କରି ଆମର ବହୁତ ବଢିଆ ଟ୍ୟାଲେଣ୍ଟେଡ ପିଲାଟେ। ଆଉ ସେ ଟାଇମରେ ମୋର ଆସୋସିଏସନ ହେଲା ତ୍ରିଶୂଲ ଭଞ୍ଜା ବୋଲିକରି, ମୋର ଛୋଟ ଭାଇ ହେ, ମାନେ ତାର ସାଙ୍ଗେ ଆମେ ଜଷ୍ଟ ଗୁଟେ ତାର ମାନେ କ୍ୟାଜୁଆଲ ଡିସ୍କସନରୁ ଷ୍ଟାର୍ଟ କଲୁ। ତାର କାମ ମତେ ଏତ୍କି ବଢିଆ ଲାଗୁଥିଲା, ମାନେ ଅତି ଟ୍ୟାଲେଣ୍ଟେଡ ପିଲାଟେ ହେ ତ୍ରିଶୂଲ। ଆଉ ମାନେ ସେ ପ୍ରପର ସ୍କୋପ ପାଇବା ବେଲେ ମାନେ ସମ୍ବଲପୁରୀ ମ୍ୟୁଜିକ ଇଣ୍ଡଷ୍ଟ୍ରିକେ ଗୁଟେ ପ୍ରପର ଗୁଟେ ବେଞ୍ଚମାର୍କଟେ ଦେଇ ପାରବା ସେ, ଏତ୍କି ଟ୍ୟାଲେଣ୍ଟେଡ। ମାନେ ରାମ ଦାଦା ଘରେ ଯେନ୍ତା ଟ୍ୟାଲେଣ୍ଟେଡ ମ୍ୟୁଜିକ ଡାଇରେକ୍ଟର ହନ୍, ହେନ୍ତା ଟ୍ୟାଲେଣ୍ଟେଡ ପିଲାଟେ ମାନେ ତ୍ରିଶୂଲ। ଆଉ ବହୁତ କ୍ଲୋଜ ଆଏ ମୋର୍ ସାଙ୍ଗେ। ସେନୁ ମୁଇଁ ଫାର୍ଷ୍ଟ କାମ ଦେଇଥିଲି ତ୍ରିଶୂଲକେ, କାଇଁ ମୁଇଁ ଗୁଟେ ଗାନା ଲାଗି ବାଙ୍ଗାଲୋରରୁ ବରଗଡ଼ ତକ୍ ଯିବାରଟା ପସିବଲ ନାଇଁ ହଉଥାଇ ଦାଦା। ଆଉ ଇନ ଆମର ମାନେ ସେ ଜିନିଷଟାକେ ନାଇଁ ବନେଇ ପାରନ୍ ଲୁକେ କି ଆମର ଢୋଲ ନିଶାନ ତାସା ଇନ ଆନି କରି ଆମେ ରେକର୍ଡ ନାଇଁ କରି ପାରୁଁ, ବିକଜ ସେ ସାଉଣ୍ଡର ଡେପ୍ଥକେ ବୁଝି ନାଇଁ ପାରନ୍ ଇନ। ତ ମୁଇଁ କହିଲି ତ୍ରିଶୂଲକେ କି ଭାଇ ଦେଖ ତ୍ରିଶୂଲ, ଏନ୍ତା ଏନ୍ତା ଅଛେ, ମୋର ଗୁଟେ ଗାନାଟେ ବନାବାର ଅଛେ, ଆଉ ଇଟା ଫାର୍ଷ୍ଟ ଗାନା ଏ, ଆଉ ତମେ କରବ କେଁ ବୋଲି। ସେ ତ୍ରିଶୂଲ ନର୍ଭସ ଥାନ୍, ଆଉ ସେ ଭାବଲେ କି ଆମେ ବହୁତ ବଡ ଏଇଟା ଗୁଟେ ଜୁହାର ପରିବାର ବାଙ୍ଗାଲୋରରୁ ମୁଇଁ କହୁଛେ, ମାନେ ସେ ଗୁଟେ ଭାବଲେ ବଡେଟେ କାଣା ହେଇଯିବା କେଁ ବୋଲିକରି। ଆଉ ସେନୁ ଆଉ କହିଲି ତମେ ତମର ହିସାବରେ ଫ୍ରିଡମ ଅଛେ, ଆଉ ତମେ କର। ଆଉ ଆମେ ଇଟାକେ ଗୁଆମା, ଭୁବନକେ ଗୁଆମା ବୋଲିକିରି। ଆଉ ସେ ମାନେ ମ୍ୟୁଜିକଟା ସେଟ୍ କଲେ, ମାନେ ଆରେଞ୍ଜମେଣ୍ଟ କଲେ, କମ୍ପୋଜିସନଟା ମୋର ଥିଲା, ମୁଇଁ ଖାଲି କମ୍ପୋଜିସନ ଗାଇ କରି ହ୍ୱାଟ୍ସଆପ୍ କରି ଦେଇଥିଲି, ଆଉ ସେ ସବୁ କିଛି ରେକର୍ଡିଂରୁ ନେଇକରି, ମାଷ୍ଟରିଂରୁ ନେଇକରି ସେ ସବୁ କିଛି କରାଲେ। ଆଉ ଭଗବାନଙ୍କର ଦୟାନୁ ଦାଦା, ହେ ଗାନା ମାନେ ବାଙ୍ଗାଲୋରର ଏନ୍ଥମ ବନିଗଲା। ଏନ୍ଥମ ମାନେ ଗୁଟେ, ମାନେ ସେଟା ଏନ୍ତା ଭାଇରାଲ ହେଇଥିଲା। ଆଜି ବାଙ୍ଗାଲୋର, ସରି, ବଲାଙ୍ଗୀରର। ସରି, ବଲାଙ୍ଗୀରର। ମାନେ ଜାଗା ଜାଗା ଦାଦା, ମାନେ ସତ୍ୟଜିତ ଦା ସେଟା ମାନେ କହିପାରବେ, ସେ ୱିଟନେସ ଆନ୍, ମାନେ ଏନ୍ତା ଜାଗା ନାଇଁ ଥିବା ବଲାଙ୍ଗୀରରେ, ସେଟା ତାଙ୍କର ଲାଗି ଗୁଟେ ପ୍ରାଇଡ ହେଇଗଲା ସେ ଗୀତଟା। ବୋଇଲେ ଗୁଟେ ସେ ମୋମେଣ୍ଟରେ ବନିଥିଲା, ହେଟା ତାର ଷ୍ଟୋରି ହେ, ତାର ମାନେ ଇ ଗୀତ। ବୃନ୍ଦାବନ ଦା ଏଛେନ୍ କହୁଛନ୍, ବଢିଆ, ମୋର ଲାଗି ଗୁଟେ କମ୍ପ୍ଲିମେଣ୍ଟ ଦେଇଛନ୍। ବନେ ବଢିଆ ଇଛଲୁଛ ବିଶ୍ୱ ଭାଇ, great and reciprocal response from Satyajit ଆଜ୍ଞା, ବଢିଆ ମଜା ଆସିଗଲା। ବୃନ୍ଦାବନ ଦା ଆଉ ଗୁଟେ କମେଣ୍ଟ ଦେଇଛନ୍, ଆମର ତ୍ରିଶୂଲ ଉପରେ, ସେ ଗୁଟେ ବହୁତ ବଢିଆ, ସେ ୟୁଜ ହେଇଛନ୍ ଆଜି ତକ୍, ତାଙ୍କର ବେଷ୍ଟ ବାକି ଅଛେ ଆସବାର କଥା। ବିଲକୁଲ। ତ, ଏଗ୍ରି, ମୁଇଁ ଏଗ୍ରି କରୁଛି, ହଁ। ତ ସତ୍ୟଜିତ, ଇନୁ ତାପରେ ଫୋକ୍ ବିଟ୍ସ ହେଲା, ତ ଫୋକ୍ ବିଟ୍ସରେ ତମେ ପ୍ରାକ୍ଟିସ କରୁଥିବ, ତ ଆମେ ସେ ପ୍ରାକ୍ଟିସ ଟାଇମର ଗୁଟେ ଭିଡିଓ ଗୁଟେ ଦେଖମା, ହେଲା, କେନ୍ତା ଆମର ଫୋକ୍। ଆମେ ମାନେ ଦେଖାବାକେ ଚାହୁଁଛୁ କି ଯଦିଓ ଆମେ ବାଙ୍ଗାଲୋରରେ ଅଛୁ, ବାଙ୍ଗାଲୋରରେ ଥାଇ କରି ବି ଆମେ ଆମର କଲଚରକେ ଛାଡି ନାଇଁ, ଆମେ ଆମର କଲଚରକେ ପୁରା ଦିଲ ଭିତରେ ରଖିଛୁ। ଆଉ ଆମର ପିଲାମାନେ କେନ୍ତା ପ୍ରାକ୍ଟିସ କରସନ୍, ଟିକେ ଖାଲି ଟିକେ ଦେଖୁନ୍ ଝଲକ। ଦେଖୁଛେଁ ସେଟା କେନୁ ଅଛେ। ତ ଏଇଟା ଥିଲା ଆମର ଜୁହାର ପରିବାର, ବାଙ୍ଗାଲୋରର ଫୋକ୍ ବିଟ୍ସର ପିଲାମାନେ କେନ୍ତା ତାଙ୍କର କଲଚର ସାଙ୍ଗେ ଯୁଡ଼ି କରି ଅଛନ୍। ଆଉ ସମସ୍ତେ ଇନୁ ଗୁଟେ ଗୁଟେ ସଫ୍ଟୱେର ଇଞ୍ଜିନିୟର, ଯେନ୍ ଯେନ୍ ମାନେ ଯାହା ଯାହା ବଜଉଛନ୍, ସମସ୍ତେ ଗୁଟେ ଗୁଟେ ସଫ୍ଟୱେର ଇଞ୍ଜିନିୟର ଆନ୍। କେହି ପ୍ରଫେସନାଲ, ସତ୍ୟଜିତକେ ଛାଡି କରି ବି କେହି ପ୍ରଫେସନାଲ ମାନେ ଇନଷ୍ଟ୍ରୁମେଣ୍ଟାଲିଷ୍ଟ ନୁହେଁ। ତ ଏଇଟା ତାର ଚେଷ୍ଟା ଥିଲା। ଆଉ ଫୋକ୍ ବିଟ୍ସ ବହୁତ ହି ଆଗକେ ଯାଉଛେ। ତ ସତ୍ୟଜିତ, ମୁଇଁ ଆଉ ଗୁଟେ ଜିନିଷ ଶୁନିଛେଁ କି ତମେ ଛୁଆ ବେଲେ ସୋନୁ ନିଗମର ଫଟୋକେ ପୂଜା କରୁଥିଲ। ହଁ, ମାନେ, ସୋନୁ ନିଗମ ଦାଦା, ତାର ଭଏସରେ ମୁଇଁ ଏତ୍କି କ୍ରେଜି ହେଇଯାଇଥିଲି ସୋନୁ ନିଗମର ଭଏସରେ କି ମାନେ ମତେ ଆଉ କିଛି ଭଗବାନ ବି ନାଇଁ ଦିଶୁଥାଏ। ମତେ ଲାଗେ କି ଇଟା ଭଗବାନ ଗୁଟେ ତାର ଭଏସରେ ଉତରି ଆଇଛନ୍ ଆଉ ସେ ଗାଉଛେ ଇଟା ବୋଲି। ସୋନୁ ନିଗମ ମୋର୍ ଲାଗି ଏତ୍କି ଇଟା ଥିଲା। ମୋର୍ ମାନେ ରୁମରେ ମୋର୍ ମନେ ଅଛେ, ପୋଷ୍ଟର ମାନେ ସବୁଆଡେ, ମାନେ ମୁଇଁ ଯଦି ଉଠମି କି ବସମି, ମୁଇଁ ଯାହା ବି କରମି କି ଦେଖମି, ଯେନ ଦେଖମି, ମତେ ସୋନୁ ନିଗମ ଦିଶବାର କଥା। ତ ଖାଲି ତାର ରୁମରେ, ମୋର୍ ରୁମରେ ଖାଲି ସୋନୁ ନିଗମର ବଡ ବଡ ପୋଷ୍ଟର ମାନେ ଥାଏ। ତ ସେନୁ ମୋର୍ ହବି ଥାଏ ସେତେବେଲେ ସୋନୁ ନିଗମର ଫଟୋ କଲେକ୍ଟ କରବାର, କେନ୍ସିରୁ କେନ୍ ଷ୍ଟେଜ କନସର୍ଟ ହେଲା, କେନ୍ ଆଉ କାଣା ହେଲା, ଯେନୁ ଯାହା ମିଲଲା, ଯେନୁ ଯେନ୍ଟା ମିଲଲା, ସୋନୁ ନିଗମର ଫଟୋ ମତେ ଦରକାର ଥିସି। ଆଉ ସୋନୁ ନିଗମର ଫଟୋ ହିଁ ମାନେ, ସୋନୁ ନିଗମ ହିଁ ମତେ ଦରକାର। ତ ଲାଇଫରେ ଗୁଟେ ଏନ୍ତା ମୋମେଣ୍ଟ ଆସିଥିଲା 10th ପରେ କି ହଁ ଭାଇ, କିଛି ଯଦି ମୁଇଁ ନାଇଁ କରି ପାରିଲି, ତ ମୁଇଁ ଆଟଲିଷ୍ଟ ସୋନୁ ନିଗମ ନିକେ ଯିମି, କିଛି ତ ମତେ ରଖବା, ଏତ୍କି ତ ଖରାପ ନାଇଁ ନ, କିଛି ଆଟଲିଷ୍ଟ ଚାକର ହେଲେ ରଖବା କି କିଛି ହେଲେ। ଧୀରେ ଧୀରେ ତାକେ ଇମ୍ପ୍ରେସ କରି କରି ତାର ସାଙ୍ଗେ ତାର ଅର୍କେଷ୍ଟ୍ରାରେ ଯଦି କିଛି ଗୋଟେ ପରକସନ ବି ଟିକେ ବଜାମି ବେଲେ ମୋର୍ ଲାଗି ବହୁତ କଥା ହେଇଯିବା ବୋଲିକରି। ଆଉ ଏବେ ବି ମୋର୍ ମନେ ଅଛେ, ମେଟ୍ରିକ ପରୀକ୍ଷା ବେଲେ ଲୋକ୍ ମହାପ୍ରଭୁ ପୂଜା କରି କରି ଯାଏସନ୍, ମୁଇଁ ସୋନୁ ନିଗମକେ ଅଗରବତୀ ଦେଖେଇ କରି ମୁଇଁ ମେଟ୍ରିକ ପରୀକ୍ଷା ଦେଇ ଯାଉଥିଲି। ବେଲେ ଯାହା ହବା ଦାଦା। ତମେ ସୋନୁ ନିଗମର ବହୁତ ବଡ ଭକ୍ତ ଗୋଟେ ଥିଲ। ଆମେ ଚେଷ୍ଟା କରମା କି ଆମର ଏଇ ବକ୍ ବକ୍ କାର୍ଯ୍ୟକ୍ରମ ଜରିଆରେ ଗୋଟେ ହିନ୍ଦୀରେ ଗୋଟେ ମେସେଜଟେ ଦେମା ସୋନୁ ନିଗମକେ। ଆମେ ଚାହେମା କି ସମସ୍ତେ ଇ ଏପିସୋଡକେ ସେୟାର କରୁନ୍, ସୋ that Sonu ନିଗମ ତକ୍ ପହଞ୍ଚବା। ଆଉ ଇ ମେସେଜଟା ଡାଇରେକ୍ଟ ଫର ସୋନୁ ନିଗମ कि सोनू सर, हमारे शो में सत्यजीत चैनी बोल के एक बहुत ही बढ़िया म्यूजिक कंपोजर और सिंगर आए हैं और वो आपको बहुत ही ज्यादा मानते हैं, बचपन से आपके पूजा करते हैं, ऐसे कि मैट्रिक क्लास 10th के एग्जाम में कोई भगवान का पूजा करके जाता था एग्जाम देने, तो सत्यजीत आपका पूजा करके वो एग्जाम देने जाते थे। तो अगर किसी भी तरह आपके पास हमारा ये मैसेज आ जाए, पहुंचे, और कभी भी एक अगर आप मौका दे सकते हैं सत्यजीत चैनी को, छोटा सा ही सही, बट हम रिक्वेस्ट करेंगे कि ये मैसेज जो है, ये आप तक पहुंचे और आप सत्यजीत को एक मौका दें। ଦେଖୁନ୍, ସୋନୁ ନିଗମ ପାଖେ ମେସେଜ ପହଞ୍ଚୁଛି। Thank you ଦାଦା। ମାନେ ମୋର୍ ଲାଇଫର ହିଁ ଗୁଟେ, ମାନେ ମ୍ୟୁଜିକରେ ମୋର୍ ଲାଇଫର ଗୁଟେ ଡ୍ରିମ୍ ଦାଦା କି ମୁଇଁ ସୋନୁ ନିଗମକେ ଗୁଟେ କ୍ୱାଲିଟି ମାନେ ସମ୍ବଲପୁରୀ ଗାନାଟେ ଗୁଆମି ବୋଲିକରି। ଆଉ ମାନେ ଯେନ୍ତା ସରୋଜ ନନ୍ଦ ଆଜ୍ଞା କମ୍ପୋଜିସନ ମାନେ କରୁଥିଲେ, ତୋ ଆଗରେ କିଛି ଧୂପ, ଯେ ଗୀତ ମାନେ ରହିଯାଇଛେ ଲାଇଫ ଟାଇମ ଲାଗି, ହେନ୍ତା ଗୁଟେ ଗୀତ ମାନେ ସମ୍ବଲପୁରୀ ଭାଷାରେ ସରୋଜ ନନ୍ଦ ଆଜ୍ଞା ଗୋଇଛନ୍ ବି ଗୁଟେ, ଆଜ୍ ମଙ୍ଗଳବାର ଇଟା ମାର୍ ବାର ବୋଲିକରି ଗୁଟେ ଗୀତ ଅଛେ ବି ଅଲରେଡି ସୋନୁ ନିଗମଙ୍କର। କିନ୍ତୁ ମୁଇଁ ଗୁଟେ ମାନେ ବଢିଆ କମର୍ସିଆଲ ଗୀତଟେ, ମାନେ ରୋମାଣ୍ଟିକ ଗୀତଟେ, ତାଙ୍କର ଭଏସ ଯେନ୍ଥି ଲାଗି ମେଜିକାଲ ଭଏସଟା ଆଏ ତାଙ୍କର, ତ ଏନ୍ତା ଗୁଟେ କମ୍ପୋଜିସନଟେ ଗୁଆମି ଯେନ୍ ବେଲେ ମତେ ଲାଗବା କି ମୁଇଁ ଲାଇଫରେ ମ୍ୟୁଜିକରେ ଆଉ ମୋର କିଛି ରିଗ୍ରେଟ ନାଇଁ। ଏଇଟା ଗୋଟେ ବଢିଆ ମେସେଜଟେ ଆସିଛେ, ଦେଖ କମେଣ୍ଟରେ। ହଁ, ବେଲେ ଇଟା ଫାଇନାଲ ହେ। ତ ସୋନୁ ନିଗମ ସାଙ୍ଗେ ଗୋଟେ ପ୍ରୋଜେକ୍ଟ କର୍ମା, ଏଇଟା ମୋର ପ୍ରମିସ ଆଏ ଆଜି। ତ ଯେହେତୁ ବବଲ କହିଲେ ନା କି ସୋନୁ ନିଗମ ସାଙ୍ଗେ ତମର ଗୋଟେ ଶୋଟା ହେବା, ବୋଇଲେ ଡେଫିନେଟଲି ସେ ଶୋଟା ହେବା। ଆଚ୍ଛା, ଆଉ କିଛି ମାନେ ସେଥିରେ ଭାବବାର ନାଇଁନ। ତ ସତ୍ୟଜିତ, ଆମେ ବହୁତ ହି କଥା ଲାଗଲା। ଲାଷ୍ଟ ଗୋଟେ କଥା। ମୁଇଁ ଶୁନିଛେ କି ତମେ ତମର ୱାଇଫ ସାଙ୍ଗେ କଥା ହେଲା ବେଲେ କି କେନ୍ସି ଗୋଟେ ଡିସ୍କସନ ହେଲା ବେଲେ ଟିକେ ବାଗିର ଶୁନସ, ତାରପରେ ତମର ମାଇଣ୍ଡଟା କେନା ଗୋଟେ ଅଫ୍ ହେଇଯାଏସି ଆଉ ତମେ ଆଉ ମାନେ ସେନୁ ଡିସ୍କସନ ନାଇଁ ତ କାଣା କରୁଥିସ ହେତ୍କି ବେଲେ? ମାନେ ମାଇଣ୍ଡରେ ବହୁତେ ଜିନିଷ ଚାଲିଥିସି ଦା, ଆଉ ମାନେ ସତ୍ କହେମି ବେଲେ କିଛି ନା କିଛି ଗୁଟେ ଜିନିଷ ମ୍ୟୁଜିକ ରିଲେଟେଡ ହଉ କି ନନ୍ ମ୍ୟୁଜିକ ରିଲେଟେଡ ବି, ବଟ୍ କିଛି ନା କିଛି ଜିନିଷ ଚାଲିଥିସି। ମୋର ମ୍ୟାକ୍ସିମମ୍ କମ୍ପୋଜିସନ ମାନେ ଦାଦା ଆଜି କହେମି ବେଲେ ଯେନ୍ଟା ବହୁତ ବଢିଆ ହିଟ୍ ହେଇଛେ, ସେଟା ମୁଇଁ ହାରମୋନିୟମ କି କିବୋର୍ଡ ଧରିକରି ନାଇଁ କରି, ମୁଇଁ ମାନେ ଆମର ବେଙ୍ଗଲୋର ଟ୍ରାଫିକରେ ଗାଡି ଚଲେଇ କରି ଆସଲା ବେଲେ ସେ କମ୍ପୋଜିସନ ମାନେ ବାହାରିଛେ, କି ଟ୍ରାଫିକ ଭିତରେ ଫସି କରି, କି ଆମର ଅଫିସର କ୍ୟାଫେଟେରିଆରେ ବସି କରି, କି ଏନ୍ତା ଏନ୍ତା ସସ୍ମିତା କାଣା କହୁଥିବେ ଆଉ ମୋର ମାଇଣ୍ଡରେ କିଛି ଗୁଟେ ଚାଲିଥିବା ଟିଙ୍ଗ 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 ଟିଙ୍ଗ। ତ ସେ ହିସାବରେ ମାନେ ପ୍ରାୟ ମୋର ସେନ୍ତା ଗୁଟେ ଆଏ କି ମୁଇଁ ଏନ୍ତା ଯଦି ହାରମୋନିୟମ କିବୋର୍ଡ ଧରିକିରି ବସମି, ମୁଇଁ ଯେତକି ଭଲ୍ କିଛି ନାଇଁ କରିପାରେ, ମୋର ଅଫ୍ the track ମୋର ବେଶୀ ମାନେ ବାହାରି ପଡୁସି। ତ ମୁଇଁ ହେଥିର୍ ଲାଗି ସବୁବେଲେ ପ୍ରାୟ ଟିକେ ଅଲଗା ଦୁନିଆରେ ଥିସି ଟିକେ। ହେଥିର୍ ଲାଗି ବହୁତ ଗାଲ୍ ବି ଖାଏସି ମୁଇଁ ତ। ତ କମ୍ପ୍ୟୁଟରରେ ସଫ୍ଟୱେର ବନାଲା ବେଲେ ଲଜିକ ଭାବବାଟା ଡିଫିକଲ୍ଟ ହେ କି ଗୁଟେ ଗୀତଟେ କମ୍ପୋଜ କରବାଟା ଡିଫିକଲ୍ଟ ହେ? ଲଜିକ ଭାବବାଟା ତ ମୋର ଲାଗି, ବିକଜ ଗୀତଟା ମୁଇଁ ହେନ୍ତେ ମାନେ ଅଟୋମେଟିକଲି ଆଏସି ସେଟା, ମାନେ ସେଟା କେନ୍ତା ଆଏସି ମୁଇଁ ବି ନାଇଁ ଜାନି, ବଟ୍ ସେଟା ଅଟୋମେଟିକ ଆଏସି କି ଗୁଟେ ହଠାତ୍ ମାଇଣ୍ଡକେ ଷ୍ଟ୍ରାଇକ୍ କରବା କି ଗୁଟେ ବଢିଆ ଟ୍ୟୁନଟେ, ଆଉ ସେଟା ବ୍ୟାକ୍ ଅଫ the mind ସବୁବେଲେ ସେଟା ପ୍ରୋସେସରେ ଚାଲିଥିସି। ବୋଇଲେ ଲଜିକ ଭାବବାଟା ମୋର୍ ଲାଗି ବେଶୀ ଡିଫିକଲ୍ଟ ହେ, ରେଦର ଦେନ୍ ଗାନା କମ୍ପୋଜ କରବା। ରାଇଟ। ତ ଆଜି ଆମେ ବହୁତ କଥା ଲାଗଲା, ବହୁତ ବହୁତ ଖୁଲିକିରି କଥା ଲାଗଲା। ହେଇପାରେ, ହେଇଥିବା କି ବହୁତ ଜଣ ସତ୍ୟଜିତ ବିଷୟରେ ବହୁତ ଜିନିଷ ନାଇଁ ଜାନିଥିବେ, ଆଜି ଜାନବାରକେ ପାଇଲେ। ବୃନ୍ଦାବନ ଦା ଆସିଛନ୍, ବହୁତ ଭଲ ଲାଗଲା। ମାନା ଆସିଥିଲା, ମମତା ନାୟକ ଲଣ୍ଡନରୁ, ତାପରେ ବବନ, ଶୋଭନ ଦାସ, ଅଭିଷେକ ମିଶ୍ର, ଉମେଶ କୁମାର, ତାପରେ ଏଇଟା ମୋର ମକର ଦେବୀ ପ୍ରସାଦ ଭୋଇ, ସେ ବି ଦେଖୁଛନ୍। ୟୋଗେନ୍ଦ୍ର ମୋଦି ଆଜ୍ଞା, ସେ ବି ଦେଖୁଛନ୍। ତାପରେ ଆମର ପ୍ରତ୍ୟୁଷ ଆଜ୍ଞା, ସେ ବି ଦେଖୁଥିଲେ। ବହୁତ ଜଣ ଦେଖୁଛନ୍ ଆଜିର ଶୋଟା। ଆଉ ସଂଘମିତ୍ରା ରଥ, ଇଏ ହଉଛନ୍ ଆମର ଦିଲ୍ଲୀ ଜୁହାର ପରିବାର ଗୁଟେ ମେମ୍ବର ଅଛନ୍। ତାଙ୍କର ଭଉଣୀ ଇଏ ଲୁଧିଆନାରୁ ଦେଖୁଛନ୍। ଇଏ ବି ବଢିଆ ଓଡିଆ କବିତା ମାନେ ଲେଖସନ୍। ସଂଘମିତ୍ରା ରଥ। ଆଠମଲ୍ଲିକର ପିନାକୀ ରଥ, ଦିଲ୍ଲୀର ଜୁହାର ପରିବାର ରଥ, ତାଙ୍କର ନାନୀ। ଆଉ ତ ସତ୍ୟଜିତ, ଯିବାର ଆଗରୁ ଗୁଟେ ଲାଷ୍ଟ ସମଲେଇ ଭଜନଟେ, ତାପରେ ସମଲେଇ ମାର ଆଳତି ଟିକେ ଦେଖମା, ଆଉ ଏ ପ୍ରୋଗ୍ରାମଟା ଆମେ ସାରମା। ସିଓର ଦାଦା। ବେଲେ ମୋର ହେ ଆମର ଯେନ୍ ମହାମାୟା ଆଲବମ ବନେଇଥିଲୁ, ସେନୁ ଗୁଟେ ଗୀତ ଗାଉଛେଁ, ଟାଇଟଲ ସଙ୍ଗଟା। ମା ଗୋ ମୋର୍ ମା ସମଲେଶ୍ଵରୀ, ମା ଗୋ ମୋର୍ ମା ପାଟନେଶ୍ଵରୀ, ଇ ଦିଗେ ସେ ଦିଗେ ଦଶ ଦିଗେ ମାଗୋ ଉଡୁଥିସି ତୋର୍ ବାନା ଗୋ। ମହାମାଇ ଗୋ ସମଲେଇ ଗୋ, ମୋର୍ ସୁଖେ ଦୁଖେ ତୁଇ ସାହା ହେଇଥିବୁ। ମହାମାଇ ଗୋ ସମଲେଇ ଗୋ, ମୋର୍ ସୁଖେ ଦୁଖେ ସାହା ହେଇଥିବୁ। ଆଉ ଗୁଟେ ଯେନ୍ଟା ବହୁତ ହିଟ୍ ହେଇଥିଲା, ମୋହନୀ ଲାଗିଛେ। ମୋହନୀ, ମୋହନୀ, ମୋହନୀ ଲାଗିଛେ, ମତେ ତ ମା ତୋର୍ ମୋହନୀ ଲାଗିଛେ। ମୋହନୀ, ମୋହନୀ, ମୋହନୀ ଲାଗିଛେ, ହୋ ମତେ ତ ମା ତୋର୍ ମୋହନୀ ଲାଗିଛେ। ଯେନ୍ ଦିନୁ ମନ୍ ମଜୁରୀ ମାକେ ଦେଖିଛେ, ଯେନ୍ ଦିନୁ ମନ୍ ମଜୁରୀ ମାକେ ଦେଖିଛେ, ମୋହନୀ ଲାଗିଛେ, ହାୟ ହାୟ, ମୋହନୀ, ମୋହନୀ, ମୋହନୀ ଲାଗିଛେ, ମତେ ତ ମା ତୋର୍ ମୋହନୀ ଲାଗିଛେ। ବହୁତ ବହୁତ ବଢିଆ ଲାଗଲା ସତ୍ୟଜିତ। ଆଚ୍ଛା, ଆମେ ଟିକେ ଆମର ମାର ଆଳତି ଟିକେ ଦେଖିଦେମା, ତାପରେ ଏଇ ପ୍ରୋଗ୍ରାମଟା ସାରମା। ଆଉ କିଛି କହବାର୍ ଲାଗି ଚାହୁଁଛ, ଯେନ୍ଟା ତମେ ନାଇଁ କହି, ଯେନ୍ଟା ତମେ କହବାର୍ ଲାଗି ଚାହୁଁଛ, କିଛି ମେସେଜ କାହାକେ କି ତମର ମନର କଥା? ନାଇଁ, ହେନ୍ତା ତ କିଛି ନାଇଁ ଦା, ବହୁତଟେ ଖୁଲିକରି କଥା ଲାଗଲା। ଏତ୍କି କଥା ତ ମୁଇଁ କେଭେ ବୋଧେ କାହାକେ ନାଇଁ କହିଥିମି, ପାର୍ଟ ଆଣ୍ଡ ପିସେସ ରେ ଭାଲ କିଏ କିଛି କିଛି ଜାନିଥିବେ, but thanks to your research, ମାନେ ଥୋରୋ, ମୁଇଁ ଯେନ୍ ଏପିସୋଡ ରେ ବି ମୁଇଁ ଦେଖିଛେଁ, ତମେ ଏନ୍ତା ହି ମାନେ ପୁରା ମାନେ ଭୟଙ୍କର ରିସର୍ଚ୍ଚ ଟେ କରିଥିସ, ହେନ୍ତା ଆଜି ବି ଥିଲା, ମାନେ ଷ୍ଟାର୍ଟିଂ ରୁ ନେଇକରି ଆଜିର୍ ଡେଟ୍ ତକ୍ ପହୁଞ୍ଚେଇ ଦେଲ ତ, ଆଉ I think ଆଉ କେନ୍ସି ପେଜ ଅନଟର୍ନ ନାଇଁ ନ, ତ ଆଉ କିଛି କହବାର୍ ନାଇଁ। Thank you, thank you so much. ଠିକ୍ ଅଛେ ସତ୍ୟଜିତ, ଚଲା ଏଛେନ୍ ଦେଖୁନ୍। ଇଟା ଥିଲା ଆମର୍ ସମଲେଇ ମାର ଆଳତି। ଆଜିର ଏପିସୋଡ ସମସ୍ତଙ୍କୁ ଭଲ୍ ଲାଗିଥିବା ବୋଲି ମୋର ଆଶା। ଟିକେ ସାଉଣ୍ଡ ପ୍ରୋବ୍ଲେମ ଥିଲା। ଆଜି ଗୁଟେ ଡିଫରେଣ୍ଟ ଜାଗାରୁ ମୁଇଁ ଏ ଏପିସୋଡଟା କରୁଛେଁ। ଆମେ ଗୁଟେ ଜୁହାର ପରିବାର ଆଡୁ ପଖାଲ ଭୁଜି କରୁଥିଲୁ, ତ ସେଥିରେ ମୁଇଁ ଆଉ ଗୁଟେ ଜାଗାକେ ଆସିଥିଲି। ଆଉ ସେନୁ ଯେହେତୁ ଇ ପ୍ରୋଗ୍ରାମଟା କରୁଛେଁ, ସେଥିରେ କିଛି ଗୁଟେ ପ୍ରୋବ୍ଲେମ ହେଇଥିବା। ଆସବା ଏପିସୋଡ ଆମେ ଆଉ ଜଣେ ପଶ୍ଚିମ ଓଡ଼ିଶାର ଆଉ ଜଣେ ମହାନ ବ୍ୟକ୍ତିକେ ନେଇକରି ଆନମା। ଆଉ ଆପଣମାନେ ଆପଣଙ୍କର ଫିଡବ୍ୟାକ୍ ଦେବେ। ଯଦି କିଛି ଆପଣଙ୍କର ମନ ଭିତରେ କେନ୍ସି ବ୍ୟକ୍ତି ଅଛନ୍ କି କେନ୍ସି ଅନୁଷ୍ଠାନ ଅଛନ୍ ଯେ କି ଆସବାର କଥା, ସେମାନଙ୍କର ନାଁ ଦେଲେ ବି ଆମେ ଚେଷ୍ଟା କରମୁ ସେମାନଙ୍କୁ ଡାକବାର ଲାଗି। ଆଉ ବହୁତ ମାନେ ଲୋକ୍ ଭଲ୍ ପାଉଛନ୍ ଏ ପ୍ରୋଗ୍ରାମକେ। ଲାଷ୍ଟ ୱିକ୍ ମତେ ଅକଲାଣ୍ଡ, ନ୍ୟୁଜିଲାଣ୍ଡରୁ ବି ଫୋନ ଆସିଥିଲା, ସେମାନେ ବି ବହୁତ ଆପ୍ରିସିଏଟ କରୁଥିଲେ। ଆମେ ମାନେ ଏଜ ଏ ଟିମ୍ ବହୁତ ଭଲ୍ କାମ କରୁଛୁ, ଆଗକେ ବି ଇ କାମଟା ଜାରି ରହିବା ବୋଲିକିରି ମୋର ଆଶା। ଆଉ ଆଜିର ପ୍ରୋଗ୍ରାମ ଆମେ ଇନୁ ସାରମା। ଆଉ ଆମର ଆଡୁ ଆଉ ସମସ୍ତଙ୍କର, ଆମର ବକ୍ ବକ୍ ଟିମ୍ ଆଡୁ ସମସ୍ତଙ୍କୁ ମୋର ଆଉ ନମସ୍କାର, ଆଉ ଜୁହାର। ଆଉ ସମସ୍ତେ please next week definitely join କରିବେ। ନେକ୍ସଟ ୱିକ୍ ବି ଗୁଟେ ବହୁତ ହି ବଢ଼ିଆ ଆମେଜିଂ ଶୋ ହେବା। ଗୁଟେ ହିଣ୍ଟ ଦଉଛେ, ଏନ୍ତା ଜଣେ ଆସବେ ଯେ କି ଏକା ସାଙ୍ଗେ ମାନେ ବହୁତ ସାରା ତିନିଟା ସିକ୍ୱେଲ ଟାଇପର ସମ୍ବଲପୁରୀ ସିନେମା କରିଛନ୍। ସେ ହେବେ ଆମର ଗେଷ୍ଟ। ସମସ୍ତଙ୍କୁ ଜୁହାର। ବକ୍ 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 ବକାଓ।